ଗଣିତଜ୍ଞ ଥିଲେ, ତାର୍ ନାଁ କାଣା? ଜର୍ଜ କ୍ୟାଣ୍ଟର। କାଣା? ସେ ଗଣିତଜ୍ଞର ନାଁ କାଣା? ଜର୍ଜ କ୍ୟାଣ୍ଟର। ଇ ଗୋଟେ ଜିନିଷ୍ ବାହାର କଲେ, ଗୋଟେ ସୂତ୍ର ବାହାର କଲେ, ଗୋଟେ ପଦ୍ଧତି ବାହାର କଲେ, ଯେନ୍ଟା କି ଗଣିତକେ କାଣା କଲା? ବହୁତ ସରଳ କଲା, ଆଉ ବହୁତ କାଣା କଲା? ସୁନ୍ଦର କଲା। କାଣା କହିଲି? ଜର୍ଜ କ୍ୟାଣ୍ଟର ଗୋଟେ ଗଣିତଜ୍ଞ, ଗୋଟେ ପଦ୍ଧତି ବାହାର କଲେ। ସେ ପଦ୍ଧତିନେ କାଣା ହେଲା? ଆମେ ଗଣିତକେ ପୁରା ସୁନ୍ଦର ସେ କାଣା କରି ପାରଲୁ? ଦର୍ଶାଲୁ। ବହୁତ ସେ ଗଣିତ କରବାନେ ବହୁତ ସରଳ ଲାଗଲା। ଆରୁ ଇ ଯେନ୍ ଆମର ଗଣିତଜ୍ଞ ଯେନ୍ କାଣାଟା କହିଲି, ଯେନ୍ ପଦ୍ଧତିଟା ବାହାର କଲେ, ସେ ପଦ୍ଧତିକେ କାଣା କହେସନ୍? ସେ ପଦ୍ଧତିକେ କହେସନ୍ କାଣାଟା? ସେଟ୍। କାଣା କହେସନ୍? ସେଟ୍ କହେସନ୍। ତ ବୁଝିପାରଲ କାଣା କହିଲି କି ଜର୍ଜ କ୍ୟାଣ୍ଟର ଗୋଟେ କାଣା ଗଣିତଜ୍ଞ, ସେ କାଣା କଲେ? ଗୋଟେ ପଦ୍ଧତି ବାହାର କଲେ, ଯେନ୍ ପଦ୍ଧତିନେ ଆମର କାଣା ହେଲା? ଗଣିତକେ ବହୁତ ସୁନ୍ଦର ଆଉ ସରଳ କାଣା ହେଲା? କରି ହେଲା, ଲେଖି ହେଲା। ସେ ଯେନ୍ ପଦ୍ଧତି ବାହାର କଲେ, ସେ ପଦ୍ଧତିକେ କାଣା କୁହାଗଲା? ସେଟ୍ ପଦ୍ଧତି ବୋଲିକରି କୁହାଗଲା କି ସେଟ୍ ତତ୍ତ୍ୱ ବୋଲିକରି କୁହାଗଲା। ବୁଝିପାରଲ? ତ ଆଜି ଆମେ କାଣା ପଢ଼ମା, ବୁଝିପାରଲ ତ? ଆଜି ଆମେ ପଢ଼ମା ସେଟ୍ ପଢ଼ମା। କାଣା ପଢ଼ମା? ଆଜି ଆମେ ପଢ଼ମା ସେଟ୍ ତତ୍ତ୍ୱ ପଢ଼ମା। ତ ଭାବ, ସେଟ୍ ବଏଲେ କାଣା ଏ? ସେଟ୍ ବଏଲେ କାଣାଟା ଏ? କାଣା? ସେଟ୍। କାଣା? ସେଟ୍ ବଏଲେ କାଣାଟା? ତ ତମେ ଦେଖିଛ, ତମର୍ ଘରେ କାଣା ଅଛେ? ତମର୍ ବହି ଅଛେ। ତ ଆମେ କହିପାରମା କି ନି ବହିର୍ ସେଟ୍? କହିପାରମା କି ନି ଆମର୍ ବହିର ସେଟ୍? କହିପାରମା କି ନି? ଆର୍ କୁହ, ଆର୍ କାଣା କହିପାରମା? ଦେଖ, ଛୋଟ୍ ଛୋଟ୍ ପିଲାମାନେ ଖେଲସନ୍, କାଣା ଖେଲସନ୍? ଖେଲଣା ଖେଲସନ୍ ତ, କାଚି ପୁଚି ବୋ, ରାନ୍ଧା ରୁନ୍ଧି କରି ଖେଲସନ୍ କି ନି? ତ ସେଟାକେ ଆମେ କାଣା କହିପାରମା? ଖେଲଣା ମାନଙ୍କର ସେଟ୍ କହିପାରମା କି ନି? ସରି, ହଁ, କହିପାରମା କାଣା? ଖେଲଣାର ସେଟ୍ କହିପାରମା କି ନି? ଖେଲଣାର ସେଟ୍। ଆଉ କାଣା କହିପାରମା? ତମ ଘରେ ମାନେ କାଁ ବସ୍ସ କି ନାଇଁ ସୋଫା ନେ, ତ କାଣା କହେସ? ସୋଫା ସେଟ୍ ବୋଲିକରି କହେସ କି ନାଇଁ? ତ କହିପାରମା ସୋଫା ସେଟ୍ ବୋଲିକରି କହିପାରମା କି ନି? ସୋଫା ସେଟ୍ ବୋଲିକରି କହିପାରମା କି ନି? କହିପାରମା। ଆରୁ ଆମ ଘରେ ମାନେ ସବୁ କାଣା ରଖସୁଁ? ଖୁରି ଗିନା ରଖସୁଁ କି ନାଇଁ? ଖୁରି ଗିନା, ଖୁରି ଗିନା କାଣା କହେସନ୍ ଭଲ୍ ଭାଷାନେ? ବାସନ ବୋଲସନ୍। ତ ଆମେ କହିପାରମା କି ନି ବାସନ ସେଟ୍? କହିପାରମା କି ନି ବାସନ ସେଟ୍ ବୋଲିକରି କହିପାରମା ତ? ଆରୁ ଇଟା ତ ସବୁ ଲୋକ୍ ଜାନିଥିବ, କାଣା? ଗିଲାସ କି ଗ୍ଲାସ, ଗିଲାସ ସେଟ୍ ହେଇପାରବା କି ନି? ତ ଦେଖ, ସେଟ୍ ବଏଲେ କାଣା ଜାଣବା ଆଗରୁ ଆମେ ଜାଣମା କି ବହିର ସେଟ୍। ଆମ ଘରେ ଯେନ୍, ତମ ଘରେ, ଆମ ଘରେ ମାନେ ଯେନ୍ ବହି ମାନେ ଥାକ୍ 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 କରି ରଖାଯାଇଛେ, ସେଟା କାଁ କହେମା? ବହିର୍ ସେଟ୍ ବୋଲିକରି କହିପାରମା କି ନି? କେତେଟା ବହି ନେଇକରି ଆମେ ରଖିଛୁଁ, ସେଟାକେ ଆମେ କହେମା ବହିର୍ ସେଟ୍ ବୋଲିକରି। ତାପରେ ଆମେ ଯେନ୍ ଖେଲା ଖୁଲି କାଁ କାଁଟା ପ୍ଲାଷ୍ଟିକ୍ ଫ୍ଲାଷ୍ଟିକ୍ ଯେନ୍ ଗାଡ଼ି ଗୁଡ଼ା ମାନେ ଅଛେ, ଆମେ ସେଟା କାଣା କହେମା? ଖେଲଣାର ସେଟ୍ କହେମା କି ନି? ତାପରେ ଆସ୍ମା, ଆମେ ଯେନ୍ ସୋଫା ସେଟ୍ ଅଛେ କି ନି, ବସସୁଁ ଯେ, ସେଟା କାଣା କହିପାରମା? ସୋଫା ସେଟ୍ ବୋଲୁଛୁଁ ଆମେ। ଆର୍ କାଣା? ଆମେ ଯେନ୍ ଘରେ ରାନ୍ଧସନ୍ ଖୁରି ଗିନା ଅଛେ ଯେ, ସେ ଖୁରି ଗିନାକେ ଆମେ କାଣା କହିସୁଁ? ବାସନ୍ ସେଟ୍ ବୋଲିକରି ବି କହିସୁଁ। ତ ଏବେ ଆସ୍ଲା, ଇ ସେଟ୍ ବଏଲେ ହଉଛେ କାଣା? ସେଟ୍ ବଏଲେ କାଣା? ଏବେ ଦେଖ, ଆମେ ଯେନ୍ କର୍କ ବଲ୍ କିଣି ଯାଏସ କି ନାଇଁ? ବଲ୍, କାଁ ବଲ୍? ନିଭିଆ ବଲ୍ ବୋ। କେତେଟା ଥିସି? ଛଅଟା ଥିସି କେଁ? କି 12ଟା ଥିସି? ତ ଆମେ ଇଟା କାଣା କହିପାରମା? ବଲ୍ ସେଟ୍ ବି କହିପାରମା କି ନି? କାଣା କହିପାରମା ଆମେ? ବଲ୍ର ସେଟ୍, ବଲ୍ର ସେଟ୍ ବୋଲିକରି କହିପାରମା କି ନାଇଁ? କହିପାରମା ତ। ତ ଦେଖ, ଏବେ ସେଟ୍ ବଏଲେ ହଉଛି, ପ୍ରକୃତର ମତଲବ ସେଟ୍ ବଏଲେ କାଣା ଜାଣମା ଏବେ। ବୁଝିପାରଲ? ସେଟ୍କେ ନି ଆସ୍ବା ତାଲ୍, ଖାଲି କହୁଛେଁ, ବୁଝିପାରଲ କି ନି? ବହିର୍ ସେଟ୍, ବହି ରଖା ହେଇଥିବା କେତେ ଗୁଜି, ଖେଲଣାର୍ ସେଟ୍, କେତେ ଗୁଦି ଖେଲନା ନେଇକରି ଖେଲନାର ସେଟ୍ ବନିଥିବା, ସୋଫାର ସେଟ୍, କେତେଟା ସୋଫା ଥାଇକରି ସୋଫା ସେଟ୍ ହଉଛେ, ଗିଲାସର ସେଟ୍, କେତେ ଦୁଇ ଚାରିଟା ଗ୍ଲାସ୍ ଅଛେ ଆର୍ କାଣା ହଉଛେ, ଗ୍ଲାସ୍ର ସେଟ୍ ହଉଛେ। ବୁଝିପାରଲ? ତ ଦେଖ, ଲିଭଉଛେଁ। ତ ସେଟ୍ ବଏଲେ କାଣା? ଦେଖ କି ଆମେ ସେଟ୍ ବଏଲେ କହିପାରମା କି ଯେକୌଣସି କାଣା? ସେଟ୍ ବଏଲେ କାଣା କର୍ମା ଯେ କୌଣସି, କାଣା କର୍ମା, ଯେକୌଣସି ନିର୍ଦ୍ଦିଷ୍ଟ, କାଣା କହେମା, ଯେକୌଣସି ନିର୍ଦ୍ଦିଷ୍ଟ, ହେଲା, ଯେକୌଣସି ନିର୍ଦ୍ଦିଷ୍ଟ ବସ୍ତୁ, କାଣା, ଯେକୌଣସି ନିର୍ଦ୍ଦିଷ୍ଟ ବସ୍ତୁ, କାଣା, ଜିନିଷ୍ ବି କହିସୁଁ କି ନାଇଁ, ଜିନିଷ୍, ଯେକୌଣସି ନିର୍ଦ୍ଦିଷ୍ଟ ବସ୍ତୁମାନଙ୍କର ସମୂହକୁ କାଣା ସେଟ୍ କୁହାଯାଏ। ବୁଝିପାରଲ କି ନି? କାଣା କହିଲି? ସେଟ୍ ବଏଲେ କାଣା? ଯେକୌଣସି ନିର୍ଦ୍ଦିଷ୍ଟ ବସ୍ତୁମାନଙ୍କର ସମୂହକୁ କାଣା କୁହାଯାଏ? ସେଟ୍ ବୋଲିକରି କୁହାଯାଏ। ଏବେ ଦେଖ, ଇନେ ଆସଲା ଯେକୌଣସି ନିର୍ଦ୍ଦିଷ୍ଟ ବସ୍ତୁ ହିଁ କାଁ କାଜେ କହେଲା, ଏନ୍ତା ବି ତ କହିପାରିଥିତା, ଯେକୌଣସି କାଣା ବସ୍ତୁମାନଙ୍କର ସମୂହକୁ ସେଟ୍ କୁହାଯାଏ, କହିପାରିଥିତା କି ନି? କହିପାରିଥିତା କି ନାଇଁ? ତ ଦେଖ, ଗୁଟେ ଜିନିଷ୍ ଦେଖ, ଇଟା କାଁ କାଜେ ନିର୍ଦ୍ଦିଷ୍ଟ କହେବାର୍ କାରଣ କାଣା ଦେଖ। ତ ନିର୍ଦ୍ଦିଷ୍ଟ କହେବାର୍ କାରଣ ହଉଛେ ଇଟା କି ମନେକର ମତେ ଗୁଟେ କୁହ, ଇନେ ବାଲ୍ ରଖା ହେଇଥିତା, କାଣା? ବାଲ୍। ବୁଝିପାରଲ? ନାଇଁ, ବିଜି ଏକ୍ଜାମ୍ପଲ୍ ନାଇଁ ତ। ଦେଖ, ଇନେ ମୋବାଇଲ୍ ଫୋନ୍ ରଖା ହେଇଥିତା, ବୁଝିପାରଲ? ଇନେ ବଲ୍ ରଖା ହେଇଥିତା, ବୁଝିପାରଲ? ତାପରେ ଇନେ ବୁକ୍ ରଖା ହେଇଥିତା, କାଣା? ଖାତା କି ବୁକ୍ ରଖା ହେଇଥିତା, ବୁଝିପାରଲ କି ନି? ତ ଇ ତିନିଟା ଗୁଟେ ଗୁଟେ ବସ୍ତୁ କି ନାଇଁ ସେ? ଇ ତିନିଟା ବସ୍ତୁକେ ମିଶାଲୁ, ରଖଲୁ କି ନାଇଁ? ରଖଲୁ। ମତେ କୁହ, ଇଟା କାଁ ସେଟ୍ କହେମା? ଇଟାକେ ମୋବାଇଲ୍ ସେଟ୍ କହିପାରମା କେଁ? ନାଇଁ କହିପାରୁ। ଇଟାକେ ବହି ସେଟ୍ କହିପାରମା କେଁ? ନାଇଁ କହିପାରୁ। ଇଟାକେ ବଲ୍ ସେଟ୍ କହିପାରମା କେଁ? ନାଇଁ କହିପାରୁ। କାଁ କାଜେ ଯଦି ଆମେ ଇଟାକେ କହେମା କାଁ ସେଟ୍? Mobile set. Mobile ବି ଅଛେ, ଆର୍ ତାର୍ ସାଙ୍ଗେ ସାଙ୍ଗେ କାଣା ବି ଅଛେ? ବହି ବି ଅଛେ, ଆରୁ ବଲ୍ ବି ଅଛେ। ତ ମୋବାଇଲ୍ ସେଟ୍ କହେଲେ ଠିକ୍ ହେବା କେଁ? ନାଇଁ ହୁଏ। ତାପରେ ମତେ କୁହ, ଏବେ ଆମେ କହେମୁ ଇଟା ବଲ୍ ସେଟ୍ କହେମୁ। ବଲ୍ ସେଟ୍ କହେଲେ ହେବା କେଁ? ଇନେ ତ ମୋବାଇଲ୍ ବି ଅଛେ ଆଉ ବହି ବି ଅଛେ, ତ ବଲ୍ ସେଟ୍ କହେଲେ ଠିକ୍ ହେବା କେଁ? ତ ଦେଖ, ଇ ଯେ ନିର୍ଦ୍ଦିଷ୍ଟ ବସ୍ତୁ ବୋଲୁଛେ, କାଣା କହିଛେ? ଇ ଯେ ନିର୍ଦ୍ଦିଷ୍ଟ ବସ୍ତୁ କହିଛେ, ଇଟାର ମତଲବ ଇଟା କହୁଛେ କି ଯେନ୍ ବସ୍ତୁମାନେ ଥିବେ, ସେମାନେ କାଣା ହେଇକରି ଥିବେ? ଗୁଟେ ସମାନ ଜିନିଷ୍, ସମାନ ପ୍ରକାରର ଥିବେ। ବୁଝିପାରଲ କି ନି? ଯେନ୍ ପ୍ରକାର ବହିର ସେଟ୍। କାର ସେଟ୍? ବହିର ସେଟ୍। ବହି ଦେଖ, ବହି ବୋଇଲେ କାଣା? ସବୁ ବହି ସମାନ ତ? ସେଟା ଅଲଗା କି ଅଲଗା ଅଲଗା କାଁ ବହି ହେଇପାରେ, କିନ୍ତୁ ବହି ବୋଇଲେ ଆମେ ସବକେ ବହି ବୋଲସୁଁ ତ। ବୁଝିପାରଲ ତ? ଆମେ ଚାହେ ଫିଜିକ୍ସ ବହିକେ ବି ବହି ବୋଲସୁଁ, ଆମେ ଗଣିତ ବହିକେ ବି ବହି ବୋଲସୁଁ, ବିଜ୍ଞାନ ବହିକେ ବି ବହି ବୋଲସୁଁ, କହିସୁଁ ତ। କହେବା ଗଲେ ଇଟାକେ ଆମେ କହିପାରମା କି ନି ବହିର ସେଟ୍ ବୋଲିକରି? ଇଟାକେ ଆମେ ବହିର ସେଟ୍ କହିପାରମା, କିନ୍ତୁ ଇଟାକେ ଆମେ ବହିର ସେଟ୍ କହିପାରମା କେଁ? ସରି, ଇଟାକେ ଆମେ ମୋବାଇଲର ସେଟ୍ କହିପାରମା କେଁ? ବହିର ସେଟ୍ କହିପାରମା କେଁ? ଆଉ ଆମର୍ ବଲ୍ର ସେଟ୍ କହିପାରମା କେଁ? ଇଟାକେ ଆମେ ସେଟ୍ ବୋଲିକରି କହି ନି ପାରୁ। ତ ସେ କହୁଛେ ଯେକୌଣସି ନିର୍ଦ୍ଦିଷ୍ଟ ବସ୍ତୁ। ନିର୍ଦ୍ଦିଷ୍ଟ ବସ୍ତୁ ବୋଲେ ସେ କହୁଛେ ସେମାନେ କେତେ ପ୍ରକାର ହେଇଥିବେ? ଗୁଟେ ପ୍ରକାରର ହେଇଥିବେ। ଯେନ୍ତା କି ଆର୍ ଗୁଟେ କୁହ, ଆମର୍ କାଣା, ଇ ଆମର୍ ଖୁରି ଗିନା ସେଟ୍। କାଁ ସେଟ୍? ଖୁରି ଗିନା ସେଟ୍। ତ ଖୁରି ଗିନା ସେଟ୍ ବୋଲେ ସମାନ ନେ ତ, ବୁଝିପାରୁଛ କି ନି? ଆମେ ଆମର୍ ଥାଲି ହଉ କି ଗିନା ହେଉ କି ଗ୍ଲାସ୍ ହେଉ, ହେଟା ଖୁରି ଗିନା ଆମେ ନେସୁଁ ତ, ସେ କାଣା କହିପାରମା ଆମେ? ଖୁରି ଗିନା ସେଟ୍ ବୋଲିକରି ବି ଆମେ କହିପାରମା। ପାରମା କି ନାଇଁ? ତ ବୁଝିପାରଲ, ନିର୍ଦ୍ଦିଷ୍ଟ ବସ୍ତୁ କାଁ ଯେ କୁହାଯାଉଛେ, ବୁଝିପାରଲ କି ନାଇଁ? ତ ଆମର୍ ସେଟ୍ ବୋଇଲେ କାଣା ବୁଝଲୁ ଆମେ? ସେଟ୍ ବୋଇଲେ ଆମେ ବୁଝଲୁ କି ଯେକୌଣସି ନିର୍ଦ୍ଦିଷ୍ଟ ବସ୍ତୁମାନଙ୍କର ସମୂହକୁ କାଣା, ସରି, ସମୂହକୁ ଆମେ କାଣା କହେମୁ? ସେଟ୍ ବୋଲିକରି କହେମୁ। ବୁଝିପାରଲ କି ନି? ନିର୍ଦ୍ଦିଷ୍ଟ ବୋଇଲେ ବୁଝିପାରଲ କି ନି? ଅଲଗା ଅଲଗା ହେଲେ ହେଇଥିବା କେଁ? ଏବେ ମନେକର ରଖ, ତମର୍ ନେ ଗେଠି ଅଛେ, ବାଏଲ୍ ଅଛେ, ତାପରେ ଛଡ଼ ଅଛେ, ଅଲଗା କାଁ କାଣା ଅଛେ, ସେ ତମେ କାଁ ସେଟ୍ ବୋଲିକରି କହେବ? ବାଲ୍ ସେଟ୍ ବୋଲିକରି କହିପାରବ କେଁ? ନାଇଁ କହିପାର। ଛଅର୍ ସେଟ୍ ବୋଲିକରି କହିପାରବ କେଁ? ନାଇଁ କହିପାର। ତାପରେ ଗେଠିର୍ ସେଟ୍ ବୋଲିକରି କହିପାରବ କେଁ? ନାଇଁ କହିପାର। କାଁ କାଜେ ତିନିଟା ଜିନିଷ୍ ସମାନ ପ୍ରକାରଟା ଅଛନ୍ କେଁ? ନାଇଁ ନ। ବୋଲେ କହେବାକେ ଗଲେ ସେଟ୍ ସେ ହେବା ଯାର୍ ଭିତରେ କାଁ ପ୍ରକାର ଥିବେ? ସମାନ ପ୍ରକାର ଜିନିଷ୍ ଥିବା। ବୁଝିପାରଲ କି ନି? ହେଲା, ତ ଆସ୍ମା ଏବେ ସେଟ୍ର ଗଠନ। ବୁଝିପାରଲ କି ନି? ଏବେ ଆର୍ ଗୁଟେ ଦେଖ, ଇଟା ଆର୍ ଗୁଟେ କହୁଛେଁ। ଏବେ ମନେକର କହେମି, ଏବେ ଆମର୍ ଆଲୁ, ବାଇଗଣ, ଆଲୁ, ବାଇଗଣ, କଖାରୁ। ଆଲୁ, ବାଇଗଣ, କଖାରୁ, ଇଟା ସେଟ୍ ହେଇପାରବା କେଁ? ନାଇଁ ହେଇପାରେ। କାଁ ଅଛି? ଆଲୁ ଅଲଗା, ବାଇଗଣ ଅଲଗା, କଖାରୁ ଅଲଗା, ସେଟ୍ ହେବା କେଁ? ନାଇଁ ହେଇପାରେ। କିନ୍ତୁ ଯଦି ମୁଇଁ ଇଟା କହେମି, ଆଲୁ, ବାଇଗଣ, କଖାରୁ ପରିବା ସମୂହ, ପରିବା ମାନଙ୍କର ସେଟ୍, ଇଟା ହେଇପାରବା କି ନି? ଦେଖ, ଖାଲି ଯେତେବେଲେ ଆଲୁ ଥିଲା, ବାଇଗଣ ଥିଲା ଆର୍ କଖାରୁ ଥିଲା, ଇଟା ସେଟ୍ ହେବା କେଁ? ନାଇଁ ହେଇପାରେ। କାଁ କାଜେ ଆଲୁ ଅଲଗା, ବାଇଗଣ ଅଲଗା, କଖାରୁ ଅଲଗା। କିନ୍ତୁ ଯେତେବେଲେ ଆମେ କହେଲା କି ଆଲୁ, ବାଇଗଣ, କଖାରୁ ପରିବା ମାନଙ୍କର ସେଟ୍, ବୋଇଲେ କାଣା? ଆମେ ଆଲୁକେ ବି ପରିବା ଭାବସୁଁ କି ନାଇଁ? ବାଇଗଣକେ ବି ଗୋଟେ ପରିବା ଭାବସୁଁ କି ନାଇଁ? ଆର୍ କଖାରୁକେ ଗୋଟେ ପରିବା ଭାବସୁଁ କି ନାଇଁ? ତ ଇଟା କାଣା ହେଇଯିବା ଏବେ? ଇଟା ଗୋଟେ ଏବେ କାଣା ହେଇଯିବା? ସେଟ୍ ହେଇଯିବା। ବୁଝିପାରଲ କି ନାଇଁ? ସେ ପ୍ରକାର ଆମର କାଣା? ସେଓ, ଅଙ୍ଗୁର, କମଳା, ନଡ଼ିଆ, ଇଟା କାଣା ହେଲା? ସବୁ ଗୋଟେ ଗୋଟେ ଫଲ୍ କି ନାଇଁ? ସେଓ, ଅଙ୍ଗୁର, କମଳା, ନଡ଼ିଆ ସବୁ ଗୋଟେ ଗୋଟେ ଫଲ୍ କି ନାଇଁ? ତ ଆମେ କହିପାରମା ଫଲ ମାନଙ୍କର ସେଟ୍। କହିପାରମା କି ନି? ଫଲ ବୋଲେ ଦେଖ, କେତେ ଗୁଦି ଫଲ ଆସୁଛନ୍ କି ନି? ଆର୍ ସବକେ ଆମେ ଫଲ ବୋଲୁଛୁ। ତ ହେଥିର୍ଲାଗି କାଣା ହେଲା, ବୁଝିପାରଲ? ନିର୍ଦ୍ଦିଷ୍ଟ ବସ୍ତୁ କାଣା କହୁଛେ, ବୁଝିପାରଲ କି ନାଇଁ? ହେଲା ତ, ଲିଭଉଛେଁ ଏବେ। ତ ଇ ଯେନ୍ ଆମେ ପଢ଼ଲା ନିର୍ଦ୍ଦିଷ୍ଟ ବଏଲା, ଇଟାକେ ଟିକେ ଆର୍ ଟିକେ ବଢ଼ାମା। କାଁ କାଜେ ନିର୍ଦ୍ଦିଷ୍ଟ ବଏଲା? ତ ସେଟ୍ର ମତଲବ କାଣା କହେଲା? କାଣା କହେଲା କି ଯେକୌଣସି ନିର୍ଦ୍ଦିଷ୍ଟ ବସ୍ତୁ ମାନଙ୍କର ସମୂହକୁ କାଣା କୁହାଯାଉଛେ? ସେଟ୍ ବୋଲିକରି କୁହାଯାଉଛେ। ମତେ କୁହ, ସୁନ୍ଦର ଫୁଲର ସେଟ୍। କାଣା କହିଲି ମୁଇଁ? ସୁନ୍ଦର ଫୁଲର ସେଟ୍। ଇଟା ଗୋଟେ ସେଟ୍ ହେଇପାରବା କେଁ? କାଣା ହେଲା? ସୁନ୍ଦର ଫୁଲର ସେଟ୍, ସେଟ୍ ହେଇପାରବା କେଁ? ତମେ ଜାଣିଛ କେଁ କେନ୍ ଫୁଲ୍ ସୁନ୍ଦର? ତମେ ଜାଣିଛ କେଁ କେନ୍ ଫୁଲ୍ ସୁନ୍ଦର ଆର୍ କେନ୍ ଫୁଲ୍ ସୁନ୍ଦର ନାଇଁ ଦିଶେ? ତମେ ଜାଣିଛ କେଁ? ନାଇଁ ଜାଣବା। ଏନ୍ତା ବି ତ ହେଇପାରେ, ଯେନ୍ ଫୁଲ୍ ତମର୍ ଲାଗି ସୁନ୍ଦର ହେଇପାରେ, ସେ ଫୁଲ୍ ମୋର୍ ଲାଗି ତ ବେକାର ବି ହେଇପାରେ। ହେଇପାରବା କି ନାଇଁ? ଦୁଇ ଲୋକର୍ କଥା ମିଶୁଛେ କେଁ? ନାଇଁ ମିଶବା। ତମର୍ ଲାଗି ଗୁଟେ ଫୁଲ୍, ତମର୍ ଲାଗି ମନେକର ଏବେ ଧରିଦଉ ଚମ୍ପା ଫୁଲ୍, ତମର୍ ଲାଗି ଚମ୍ପା ଫୁଲ୍ ବହୁତ ସୁନ୍ଦର ଲାଗ୍ସି, ମତେ ଚମ୍ପା ଫୁଲ୍ ବହୁତ ବେକାର ଲାଗ୍ସି। ତ କହ, ମିଶଲା କେଁ ଦୁଇ ଲୋକର୍ଟା? ତମର୍ ଲାଗି ସୁନ୍ଦର ଫୁଲ୍ ବି ଯେନ୍ଟା ହଉଛେ ମୋର୍ଟା, ସେ ମୋର୍ ଲାଗି ସେ ସୁନ୍ଦର ଫୁଲ୍ ହଉଛେ କେଁ? ନାଇଁ ହେବା। ଏବେ ଧର ଗୋଲାପ ଫୁଲ୍କେ, ତମର୍ ଲାଗି ଗୋଲାପ ଫୁଲ୍ ବହୁତ ଭଲ୍ ଏ, ଆର୍ କାର୍ ଲାଗି ଗୋଲାପ ଫୁଲ୍ ବେକାର ଏ। ତ ଦୁଇ ଲୋକଟା ସମାନ ହଉଛେ କେଁ? ନାଇଁ ହେବା। ତ ତମେ କହିପାରବ କେଁ କେନ୍ ଫୁଲ୍ ସୁନ୍ଦର, କେନ୍ ଫୁଲ୍ ଅସୁନ୍ଦର ବୋଲିକରି କହିପାରବ କେଁ? ତ ସୁନ୍ଦର ଫୁଲର ସେଟ୍ ହେଇପାରବା କେଁ? ସୁନ୍ଦର ଫୁଲର ସେଟ୍ କେତେବେଲେ ବି ହେଇ ନାଇଁ ପାରେ। ବୁଝିପାରଲ କି ନାଇଁ? ନୋଟ୍ କରି କରି ଲେଖି ଚାଲ। ତ ସୁନ୍ଦର ଫୁଲର ସେଟ୍ ହେଇପାରବା କେଁ? ସୁନ୍ଦର ଫୁଲର ସେଟ୍ ନାଇଁ ହେଇପାରେ। କାଁ କାଜେ ନାଇଁ ହେଇପାରେ? ସୁନ୍ଦର ଫୁଲ ତମର୍ ଲାଗି ହେବା, ଅଲଗା କାର୍ ଲାଗି ହେବା ବୋଲି କାଁ ଗ୍ୟାରେଣ୍ଟି ଅଛେ କେଁ? ଗ୍ୟାରେଣ୍ଟି ନାଇଁ ନ। ହେଥିର୍ଲାଗି ସୁନ୍ଦର ଫୁଲର ସେଟ୍ ହେଇପାରବା କେଁ? ସୁନ୍ଦର ଫୁଲର ସେଟ୍ କେତେବେଲେ ବି ହେଇ ନାଇଁ ପାରେ। ବୁଝିପାରଲ କି ନାଇଁ? ମୋର୍ କହେବାର୍ କଥା ଇଟା, ଇ ଯେନ୍ ସେଟ୍ଟା ହଉଥିବାର୍ ଅଛେ, ସବକର୍ ଲାଗି ସମାନ ହଉଥିବାର୍ ଅଛେ। ତମର୍ ଲାଗି ଜାଣା ହଉଥିବାର୍ ଅଛେ, ମୋର୍ ଲାଗି ବି ସେଟା ହଉଥିବାର୍ ଅଛେ। ବୁଝିପାରଲ କି ନି? ଯେନ୍ତା କହିଲି ସୁନ୍ଦର ଫୁଲର ସେଟ୍। କାହାକେ ଗୁଟେ ଫୁଲ୍ ଭଲ୍ ଲାଗ୍ସି, କାହାକେ ସେ ଫୁଲ୍ ଭଲ୍ ନାଇଁ ଲାଗେ। ଲାଗ୍ସି କେଁ? ନାଇଁ ଲାଗେ। ତ ତମେ କେନ୍ତା କରି କହିପାରବ ଯେ ଇ ଫୁଲ୍ ସୁନ୍ଦର, ଇ ଫୁଲ୍ ଅସୁନ୍ଦର ବୋଲି କହିପାରବ କେଁ? ନାଇଁ କହିପାର। ତ ହେଥିର୍ଲାଗି ସୁନ୍ଦର ଫୁଲର ସେଟ୍, ସେ ଗୁଟେ ସେଟ୍ ନା ଗଣାଯିବା କେଁ? ସେ ଗୁଟେ ସେଟ୍ ହେବା କେଁ? ସେ କେତେବେଲେ ବି ସେଟ୍ ନାଇଁ ହୁଏ। ବୁଝିପାରଲ କି ନି? ଏବେ କହିଲି ମୁଇଁ ଲାଲ୍ ଫୁଲର ସେଟ୍, ଲାଲ ଫୁଲର ସେଟ୍। କାଣା? ମତେ କୁହ, ଇଟା ଗୁଟେ ସେଟ୍ ହେଇପାରବା କେଁ? ଲାଲ ଫୁଲର ସେଟ୍। ମତେ କୁହ, ତମକେ ଯଦି ଗୋଲାପ ଫୁଲ ଯଦି ଲାଲ ଦିଶବା, ମତେ ସେ ଗୋଲାପ ଫୁଲ ହଲଦିଆ ଦିଶବା କେଁ? ନାଇଁ, ମତେ ବି ଲାଲ ଦିଶବା। ତ ଅଲଗା ଲୋକକେ ସେ ଗୋଲାପ ଫୁଲ ଆର୍ କଲା ଦିଶବା କେଁ? ନାଇଁ ଦିଶେ, ତାକେ ବି ଲାଲ ଦିଶବା। ବୋଇଲେ ମତେ କହେବାକେ ଗଲେ ଯେତେ ବି ଲାଲ ଫୁଲ ଅଛେ, ଯେତେ ବି କାଣା ଅଛେ, ଲାଲ ଫୁଲ ଅଛେ, ତମକେ ଯେନ୍ତା ଲାଲ କଲର୍ ଦିଶବା, ସବକେ ବି ସେନ୍ତା କାଁ କଲର୍ ଦିଶବା? ଲାଲ କଲର୍ ଦିଶବା। ତ ଆମେ କାଣା କହିପାରମା? ଲାଲ ଫୁଲର ସେଟ୍ ହେଇପାରବା କି ନାଇଁ? ଲାଲ ଫୁଲର ସେଟ୍ ହେଇପାରବା। ବୁଝିପାରୁଛ କି ନାଇଁ? ଆଗର ଏକ୍ଜାମ୍ପଲ୍ କାଣା ଥିଲା କି ସୁନ୍ଦର ଫୁଲର ସେଟ୍। ସୁନ୍ଦର ଫୁଲର ସେଟ୍ ହେଇପାରବା କେଁ? ନାଇଁ ହେଇପାରେ। କାଁ କାଜେ ନାଇଁ ପାରେ? ତ କାହାକେ ଗୁଟେ ଫୁଲ୍ ସୁନ୍ଦର ଲାଗ୍ବା, କାହାକେ ସେ ଫୁଲ୍ ସୁନ୍ଦର ନାଇଁ ବି ଲାଗ୍ବା, କାଁ ଗ୍ୟାରେଣ୍ଟି ଅଛେ କେଁ? ନାଇଁ ନ। ସେଥିର୍ ଲାଗି ସୁନ୍ଦର ଫୁଲର ସେଟ୍ ଗୁଟେ ସେଟ୍ ହେଇପାରବା କେଁ? କେତେବେଲେ ବି ସେଟ୍ ନାଇଁ ହେଇପାରେ। କିନ୍ତୁ ଏବେ କାଣା ଅଛେ? ଲାଲ ଫୁଲର ସେଟ୍। ତମକେ ଯଦି ସେ ଫୁଲଟା ଲାଲ ଦିଶଲା, ଅଲଗା ଲୋକକେ ସେ ଫୁଲକେ ଅଲଗା ଦିଶବା କେଁ? ନାଇଁ ଦିଶେ, ସେ ଫୁଲ ଲାଲ ହିଁ ଦିଶବା। ଏବେ ଧର ମନ୍ଦାର ଫୁଲ, ମନ୍ଦାର ଫୁଲ କେନ୍ତା ଦିଶସି? ଲାଲ ଦିଶସି। ମୁଇଁ ସେ ମନ୍ଦାର ଫୁଲକେ ଦେଖଲେ କଲା ଦିଶବା କେଁ? ନାଇଁ ଦିଶେ। ମୁଇଁ ସେଟାକେ ଦେଖଲେ ଆର୍ ଅଲଗା କାଣା ଦିଶବା କେଁ? ନାଇଁ ଦିଶେ। ତ କାଣା କହିଲି? ତ ସବକର୍ ଲାଗି ସେ ଲାଲ ସମାନ ହଉଛେ ତ, କି ଅଲଗା ଅଲଗା ହଉଛେ କେଁ? ନାଇଁ ହେବା। ତ ଲାଲ ଫୁଲର ସେଟ୍, ସେଟ୍ ହେବା କି ନାଇଁ? ଇଟା ଗୁଟେ ସେଟ୍ ହେବା। ବୁଝିପାରଲ କି ନାଇଁ? ପାରଲ କି ନାଇଁ? ଠିକ୍ ଅଛେ। ତ ଦେଖ, ଏବେ ତମର ପାଖେ ଦୁଇଟା ଅଛେ। କାଣା ଅଛେ? ଯୁବ ଖେଳାଳିର ସମୂହ ଅଛେ, ଆଉ ଗୋଟେ ଅଛି ଯୁବ ଖେଳାଳି ଯାହାର ବୟସ 15 ବର୍ଷରୁ 18 ବର୍ଷ ମଧ୍ୟରେ। କୁହ, ଇଟା 1 ନମ୍ବର ଆଉ ଇଟା 2 ନମ୍ବର, କେନ୍ଟା ସେଟ୍ ହେବା? 1 ନମ୍ବର ସେଟ୍ ହେବା କି 2 ନମ୍ବର ସେଟ୍ ହେବା, କି 1 ନମ୍ବର ସେଟ୍ ନାଇଁ ହୁଏ କି 2 ନମ୍ବର ସେଟ୍ ନାଇଁ ହୁଏ? ଦେଖ, ତ ଦେଖ, ଆସ ବୁଝମା। ତ କାଣା କହେଲା? ଯୁବ ଖେଳାଳିର ସମୂହ। ତମକେ କହିଛେ କେଁ ସେ ଯୁବ ଖେଳାଳି କେତେ ହେଲେ ଯୁବ ଖେଳାଳି ହେବା? ତମେ ଜାଣିଛ କେଁ? କେତେ ହେଲେ ସେ ୟଙ୍ଗ ପ୍ଲେୟର ହେବା, ତମେ ଜାଣିଛ କେଁ? ସେ ତମକେ କହିଛେ କେଁ କି ଆମେ ଏତେ ବର୍ଷରୁ ୟଙ୍ଗ ପ୍ଲେୟର, ଯୁବ ଖେଳାଳି ଧର୍ମା, ଏତେ ବର୍ଷରୁ ଆମେ ଯୁବ ଖେଳାଳି ନାଇଁ ଧରୁ? ମନେକର ତମେ କହେବ କି ଚାଲ ଯେତେ ବି 14, ତମେ କହେବ ମନେକର ଏବେ 13 ବର୍ଷରୁ ଆମେ ଯୁବ ଖେଳାଳି ଧର୍ମା, ଆର୍ ଗୁଟେ କେନ୍ ଆସବାର୍, ସେ ଗୁଟେ ରାୟ ଦେବା, ସେ କାଣା ନାଇଁ, 15 ବର୍ଷରୁ ଆମେ ଯୁବ ଖେଳାଳି ଧର୍ମା, କହେବା କି ନାଇଁ? ତ ତମେ କହିପାରୁଛ କେଁ, ଯେନ୍ ଯୁବ ଖେଳାଳିର ସମୂହ କୁହାଯାଉଛେ, ତମେ ଜାଣିପାରୁଛ କେଁ, ତମେ କେତେ ବର୍ଷରୁ ନେବ, କେତେ ବର୍ଷରୁ ନାଇଁ ନିଅ? ଜାଣିପାରୁଛ କେଁ କି ତମେ କେତେ ବର୍ଷ ହେଲେ ତାକେ ଯୁବ ଖେଳାଳି କହେବ ଆର୍ କେତେ ବର୍ଷ ହେଲେ କମ୍ ହେଲେ ତାକେ ଯୁବ ଖେଳାଳି ନାଇଁ କହ? ତମେ ଜାଣିଛ କେଁ? ନାଇଁ ଜାଣବା। ତ ଆମେ ଇ କେସ୍ ନେ ତ ସବକର୍ ଲାଗି ସମାନ ହେଲା କେଁ? ସବକର୍ ଲାଗି ସମାନ ନାଇଁ ହି। ତ ଆମର୍ ଯୁବ ଖେଳାଳିର ସମୂହ ଗୁଟେ ସେଟ୍ ହେବା କେଁ? ଗୁଟେ ସେଟ୍ ନାଇଁ ହୁଏ। ବୁଝିପାରୁଛ କି ନାଇଁ? ହଉଛେ କେନ୍ତା? ଏବେ ଇଟା ଦେଖ, ସେକେଣ୍ଡ ବିଟ୍ କାଣା କହୁଛେ? ଯୁବ ଖେଳାଳି ଯାହାର ବୟସ 14 ବର୍ଷରୁ 18 ବର୍ଷ ମଧ୍ୟରେ। ଇନେ କାଣା କହୁଛେ? ଯାର୍ ବୟସ 14 ବର୍ଷରୁ କେନେ 18 ବର୍ଷ ମଝିନ ଅଛେ, ତାକେ ଆମେ କାଣା କହେମା? ଯୁବ ଖେଳାଳି ବୋଲିକରି କହେମା। ଦେଖ, ଇଟା ହେଇପାରୁଛେ କି ନି? ଇନେ ହେଇପାରୁଛେ କେଁ? ନାଇଁ ହେଇପାରବା। କିନ୍ତୁ ଇନେ ହେଇପାରୁଛେ କି ନି? କାଁ କହୁଛେ? ଯାର୍ ବୟସ 14ରୁ 18 ବର୍ଷ ମଝିନ ଅଛେ, ତାକେ ଆମେ କାଁ ଖେଳାଳି ବଲମା? ଯୁବ ଖେଳାଳି ବଲମା। ତ ମତେ କୁହ, ଇଟା ଗୁଟେ ସେଟ୍ ହେଇପାରବା କି ନି? ଇଟା ଗୁଟେ ଆମର୍ ସେଟ୍ ହେଇପାରବା। ଦେଖ, ଇନେ ଯୁବ ଖେଳାଳି ତ କହିଦେଲା, କିନ୍ତୁ ଇନେ ଗୁଟେ ତମକେ କାଁ କଣ୍ଡିସନ୍, କାଁ ସର୍ତ୍ତ ଦେଲା କେଁ କି ଏନ୍ତା ହେଲେ ଯୁବ ଖେଳାଳି ହେବା, ଏନ୍ତା ହେଲେ ଯୁବ ଖେଳାଳି ନାଇଁ ହୁଏ? ଦେଲା କେଁ ଇନେ? ନାଇଁ ଦି। ହେଥିର୍ ଲାଗି ଇଟା ଗୁଟେ କାଣା ନାଇଁ ହି? ସେଟ୍ ନାଇଁ ହି। କିନ୍ତୁ ଇ ସେକେଣ୍ଡ ବିଟ୍ ନେ ଦେଖ, ଇନେ ଗୁଟେ ତମକୁ ସର୍ତ୍ତ ଦେଲା କି ନି? ଯୁବ ଖେଳାଳି ହେବା, ଆର୍ ଯୁବ ଖେଳାଳି ସେ ମାନେ ହେବେ ଯାର୍ ବୟସ କେତେରୁ କେତେ ବରଷ ଭିତରେ? 14ରୁ 18 ବରଷ ଭିତରେ ଅଛେ, ତାକେ ଆମେ କାଁ ଖେଳାଳି ବଲମା? ଯୁବ ଖେଳାଳି କହେମା। ଦେଖ, ଇଟା ସବକର୍ ଲାଗି ସମାନ ହେ, ହୁଏ କି ନି? ଏବେ ମନେ କର 15 ଅଛେ ତ 14 ଭିତରେ, ଇ 14ରୁ 18 ଭିତରେ 15 ଅଛେ କି ନି? ମୁଇଁ ଆସ୍ମି ଆର୍ କହେମି 15, ଇ ଗୁଟେ 15, ଇ ଗୁଟେ ଲୋକେ 15 ବୟସ ହେଇଥିବା, ମୁଇଁ କହେମି ହଁ, ଇ ଗୁଟେ କାଣା ଯୁବ ଖେଳାଳି। ଆର୍ ଗୁଟେ ଇ ଆସ୍ବାର କାଣା ଯୁବ ଖେଳାଳି ବୋଲି ମନା କରିଦେବା କେଁ? ନାଇଁ କରେ, ସେ ବି ମାନବା ଇଟା ଯୁବ ଖେଳାଳି ବୋଲି। ବୁଝିପାରୁଛ କି ନି? ତ ଆମେ ଇନେ କାଣା ହେବା? ଇ ସେକେଣ୍ଡ ବିଟ୍ଟା କାଣା ହେଇଯିବା? ଇନେ ଆମର୍ ସେଟ୍ ବୋଲିକରି ଆମେ ଧରାଯିବା। ବୁଝିପାରଲ କି ନି? ହଉଛେ କେନ୍ତା? ପାରଲ କି ନାଇଁ? ତ ଏବେ ଦେଖମା, ଦେଖ, ଏବେ ବି ଦେଇଛେ ଆମକେ ପହଲା ବିଟ୍, ସେକେଣ୍ଡ ବିଟ୍। ପହଲା ବିଟ୍ ନେ କାଣା ବୋଲଛେ ପଢ଼, ଆର୍ ମତେ କୁହ, କେନ୍ ବିଟ୍ଟା ଆମର୍ ଗୁଟେ ସେଟ୍ ହେବା ଆଉ କେନ୍ ବିଟ୍ଟା ଆମର୍ ସେଟ୍ ନାଇଁ ହୁଏ। ତ ପହଲା ବିଟ୍ କାଣା କହିଛେ? ଗଣିତ ବହିର ସବୁ ପ୍ରଶ୍ନ, ଗଣିତ ବହିର ସବୁ ପ୍ରଶ୍ନ ଯାହା ବହୁତ କଠିନ। ଆର୍ ସେକେଣ୍ଡ ବିଟ୍ଟା କାଣା ଦେଇଛେ? ଗଣିତ ବହିର ସବୁ ପ୍ରଶ୍ନ ଯାହା ଶୁଭମ ପାଇଁ ବହୁତ କଠିନ। କାଣା ହେଲା? ଶୁଭମ ପାଇଁ ବହୁତ କଠିନ। ମତେ କୁହ, ଇଟା ସେଟ୍ ହେବା କି ଇଟା ସେଟ୍ ହେବା, କି ଇଟା ସେଟ୍ ନାଇଁ ହୁଏ, କି ଇଟା ସେଟ୍ ନାଇଁ ହୁଏ? ତ ଆସ ଦେଖମା, କାଣା କହେଲା? ଗଣିତ ବହିର ସବୁ ପ୍ରଶ୍ନ ଯାହା ବହୁତ କଠିନ। ଦେଖ, ସେଟ୍ ହେବା କେଁ? ଦେଖ, ସବକର୍ ଲାଗି ସମାନ ହଉଛେ କେଁ? ମତେ କୁହ, ଗୁଟେ ଗଣିତ ବହି ଅଛେ, ଯେନ୍ଟା ମକେ ବହୁତ କଷ୍ଟ ଲାଗଲା। କାଣା ଲାଗଲା? ମତେ କାଣା ଲାଗଲା? ମତେ ବହୁତ କଷ୍ଟ ଲାଗଲା। ସେଟା ତମକେ ବହୁତ ଇଜି ଭଲ୍ ଲାଗବା, ଲାଗବା କି ନାଇଁ? ଯେନ୍ଟା ମକେ ଖୁବ୍ କଷ୍ଟ ଲାଗଲା, ତମକେ କାଣା ଲାଗଲା ସେଟା? ତମକେ ବହୁତ ସରଲ ବି ଲାଗିପାରେ, ପାରବା କି ନାଇଁ? ତ ଯେନ୍ଟା ତମକେ ବହୁତ କଷ୍ଟ ଲାଗଲା, ତମର୍ ସାଙ୍ଗକେ ସେଟା ବହୁତ ଇଜି ବି ଲାଗିପାରେ। ଯେନ୍ଟା ତମେ ନି କରିପାରୁଛ, ସେଟା ତମର୍ ସାଙ୍ଗ ବହୁତ ଇଜି ସେ କରିଦେଇ ପାରୁଛେ। ତ ଇ ଜାଗାନେ କାଣା ସବକର୍ ଲାଗି ସମାନ ହଉଛେ କେଁ? ନାଇଁ ହେବା। ତ ମତେ କୁହ, ଗଣିତ ବହିର ସବୁ ପ୍ରଶ୍ନ ଯାହା ବହୁତ କଠିନ, ଇଟା ଗୋଟେ ସେଟ୍ ହେବା କେଁ? ସେଟ୍ ନାଇଁ ହୁଏ। କାଁ କାଜେ ଇଟା କେତେ ଲୋକକେ ମାନୁଛେ, କେତେ ଲୋକକେ ନାଇଁ ମାନବା। ବୁଝିପାରଲ କି ନାଇଁ? ବୁଝଲ କି ନାଇଁ ବୋ? ଯେନ୍ଟା ତମକେ ବହୁତ କଷ୍ଟ ଲାଗବା, ସେ ତମର୍ ସାଙ୍ଗ ଜାନି ବି ଥିବା, ତମର୍ ସାଙ୍ଗକେ ବହୁତ ଇଜି ବି ଲାଗବା, ଲାଗିପାରେ କି ନାଇଁ? ତ ହେଥିର୍ ଲାଗି ଗଣିତ ବହିର ସବୁ ପ୍ରଶ୍ନ ଯାହା ବହୁତ କଠିନ, ଇଟା ଗୋଟେ ସେଟ୍ ହେଇପାରବା କେଁ? ଇଟା କେତେବେଲେ ବି ସେଟ୍ ହେଇ ନାଇଁ ପାରେ। ବୁଝିପାରଲ କି ନାଇଁ? କିନ୍ତୁ ସେକେଣ୍ଡ ବିଟ୍ଟା ଦେଖ କାଁ ବଲୁଛେ, ଗଣିତ ବହିର ସବୁ ପ୍ରଶ୍ନ ଯାହା ଶୁଭମ ପାଇଁ ବହୁତ କଠିନ। ଇନେ ଗୋଟେ ସର୍ତ୍ତ ଦେଲା କି ନାଇଁ? ଗଣିତ ବହିର ସବୁ ପ୍ରଶ୍ନ ଯାହା ଶୁଭମ ପାଇଁ ବହୁତ କଠିନ, ଇଟା ହେଇ ବି ପାରବା କି ଗଣିତ ବହିନେ ଯେନ୍ ପ୍ରଶ୍ନ ଅଛି ସେଟା ଶୁଭମ ତାକେ କରିପାରୁଥିବା କେଁ? ନାଇଁ ବି କରିପାରୁଥାଏ। ତ ଇଟା ଗୋଟେ ସେଟ୍ ହେବା କି ନାଇଁ? ଇଟା ଆମର୍ ସେଟ୍ ହେବା। ବୁଝିପାରଲ କି ନାଇଁ କାଣା କହେବାର୍ ଲାଗି ଚାହିଁଲି? କି ଇନେ ବୋ, 1 ନମ୍ବର ବିଟ୍ଟା କାଣା? କି ଯେନ୍ଟା ତମକେ ବହୁତ କଷ୍ଟ ଲାଗିପାରେ, କି ଯେନ୍ଟା ତମକେ ବହୁତ ସିମ୍ପଲ୍ ଲାଗିପାରେ, ସେଟା ତମର୍ ସାଙ୍ଗକେ ବହୁତ କଷ୍ଟ ଭଲ୍ ଲାଗବା, ହେନ୍ତା ବି ତ ହେଇପାରେ, ହେଇପାରବା କି ନାଇଁ? ତ କାଣା ହେଲା, ହେଥିର୍ଲାଗି ପହେଲାଟା କାଣା ଗୋଟେ ସେଟ୍ ହେବା କେଁ? ସେଟ୍ ନାଇଁ ହୁଏ। ଆଉ ସେକେଣ୍ଡଟା କାଣା ହେବା? ଗୋଟେ ସେଟ୍ ହେବା। ବୁଝିପାରଲ କି ନାଇଁ? ହେଲା, ଲିଭଉଛେଁ। ତ ଦେଖ, ଏବେ ଆର୍ ଗୋଟେ ଦେଖ, ମୁଇଁ କହିଲି ଏବେ ପ୍ରଥମ ପାଞ୍ଚଟି ଗଣନ ସଂଖ୍ୟାର ସେଟ୍। ପ୍ରଥମ ପାଞ୍ଚଟି ଗଣନ ସଂଖ୍ୟାର ସେଟ୍। କାଣା କହିଲି? ପ୍ରଥମ ପାଞ୍ଚଟି ଗଣନ ସଂଖ୍ୟାର ସେଟ୍। ଗଣନ ସଂଖ୍ୟା ପଢ଼ଲା ନା ଆମେ? ତ କୁହ, ପ୍ରଥମ ପାଞ୍ଚଟି ଗଣନ ସଂଖ୍ୟା କେନ୍ କେନ୍? 1, 2, 3, 4, 5। ତ ଇଟା ଆର୍ ଗୋଟେ କାହାକେ କହେବ, ସେ ଇଟା ହିଁ କହେବା। ତ ଆର୍ ଗୋଟେ କାହାକେ କହେବ, ସେ ଇଟା ହିଁ କହେବା। ତ ବୋଲେ ମୋର୍ କହେବା ଲାଗି ତମେ ଯାହାକେ ବି କହ, ପ୍ରଥମ ପାଞ୍ଚଟି ଗଣନ ସଂଖ୍ୟା ବୋଲେ ସେ 1, 2, 3, 4, 5 କହେବା ତ, କି ଅଲଗା କାଣା କହେବା କେଁ? ନାଇଁ କହେ। ବୋଲେ ଇଟାର ମତଲବ ସବକର୍ ଲାଗି କାଣା ହଉଛେ? ଇଟା ସମାନ ହଉଛେ କି ନାଇଁ? ତ ପ୍ରଥମ ପାଞ୍ଚଟି ଗଣନ ସଂଖ୍ୟାର ସେଟ୍, ଇଟା ଗୋଟେ ସେଟ୍ ହେଇପାରବା କି ନାଇଁ? ଇଟା ଗୋଟେ ସେଟ୍ ହେଇପାରବା। କାଁ କାଜେ ଇ 1, 2, 3, 4, 5 ତମକେ ପଚରାଲେ ବି ଇଟା କହେବ, ଆର୍ ମତେ ପଚରାଲେ ବି ମୁଇଁ ଇଟା କହେମି, ଆଉ ତମର୍ ସାଙ୍ଗକେ ପଚରାଲେ ବି ସେ କାଣା କହେବା? ସେ ଇଟା ହିଁ କହେବା। ବୁଝିପାରଲ କି ନାଇଁ? ତ ଇଟା ଗୋଟେ ସେଟ୍ ହେବା କି ନାଇଁ? ଇଟା ଗୋଟେ ସେଟ୍ ହେବା। ତ ହେଲା, ତ ଏବେ ଦେଖ, ଏବେ ଆର୍ ଗୋଟେ କୁହ, ଇଟା ସେଟ୍ ହେବା କି ନାଇଁ? ଇଟା ଗୋଟେ କୁହ, ଓଡ଼ିଶାର ନାଇଁ, ଭାରତର ସବୁ ଭଳ ବିଦ୍ୟାଳୟ। କାଣା? ଭାରତର ସବୁ ଭଳ ବିଦ୍ୟାଳୟ। ତ କାଣା କହେଲା? ଭାରତର ସବୁ ଭଳ ବିଦ୍ୟାଳୟ। ମତେ କୁହ, ତମେ ଜାଣିଛ କେଁ କେନ୍ ବିଦ୍ୟାଳୟ, କେନ୍ ସ୍କୁଲ ଭଲ୍, କେନ୍ ସ୍କୁଲ ଖରାପ, ଜାଣିଛ କେଁ? ତ ମତେ କୁହ, ଯେନ୍ ତମର୍ ଲାଗି ତମର୍ ସ୍କୁଲଟା ଭଲ୍ ହେବା କି ନି, ତ ସେ ତମର୍ ସ୍କୁଲଟା ଅଲଗା ଲାଗି ଲୋକର୍ କାଣା ହେବା? ଭଲ୍ ବି ହେଇପାରେ, ଖରାପ ବି ହେଇପାରେ। ବୋଲେ ମତେ କୁହ, ତ ସବକର୍ ଲାଗି ସମାନ ହଉଛେ କେଁ? କି ତମେ କହିପାରବ କେଁ କେନ୍ ସ୍କୁଲ ଭଲ୍ ବଲିକରି ଆର୍ କେନ୍ ସ୍କୁଲ ଖରାପ ବଲିକରି ତମେ କହିପାରବ କେଁ? ନାଇଁ କହିପାର। ତ ହେଥିର୍ ଲାଗି ଆମର୍ କାଣା ଭାରତର ସବୁ ଭଲ ବିଦ୍ୟାଳୟର ସେଟ୍ ହେଇପାରବା କେଁ? କେତେବେଲେ ବି ସେଟ୍ ହେଇ ନାଇଁ ପାରେ। ବୁଝିପାରଲ କି ନାଇଁ? ହେଲା, ତ ଏବେ ଆର୍ ଗୋଟେ ଦେଖ, ଏବେ ଆର୍ ଗୋଟେ ଦେଖ, ଯୁଗ୍ମ ସଂଖ୍ୟାର ସେଟ୍। କାଣା? ଯୁଗ୍ମ ସଂଖ୍ୟାର ସେଟ୍। ତ ଯୁଗ୍ମ ସଂଖ୍ୟାର ସେଟ୍ ବୋଇଲେ କେନ୍ତା ହେବା? 2, 4, 6, 8, 10, ଏନ୍ତା ହେଇଯାଉଥିବା। ତ ମତେ କୁହ, ତମକେ ବି ଯଦି ମୁଇଁ ପଚରାମି ଯୁଗ୍ମ ସଂଖ୍ୟାର, ଯୁଗ୍ମ ସଂଖ୍ୟା ବୋଇଲେ ଇଟା ହିଁ କହେବ। ମତେ ବି କେନ୍ ପଚରାଲା ବୋଇଲେ ମୁଇଁ ଇଟା ହିଁ କହେମି, କି ତମର ସାଙ୍ଗକେ ଯଦି କେନ୍ ପଚରାଲା ବୋଇଲେ ସେ ଇଟା ହିଁ କହେବା। ତ ବୋଇଲେ ମୋର୍ କହେବାର୍ ଲାଗି ଗଲେ ଯାକେ ବି ପଚରାଲେ ସେ ଇଟା ହିଁ କହୁଛନ୍। ତ ଆମେ କାଣା କହିପାରମା? ତ ଯୁଗ୍ମ ସଂଖ୍ୟାର ଗୋଟେ ସେଟ୍ ହେଇପାରବା କି ନାଇଁ? ଯୁଗ୍ମ ସଂଖ୍ୟାର ଗୋଟେ କାଣା? ସେଟ୍ ହେଇପାରବା। ବୁଝିପାରଲ? ହେଲା ତ? ବୁଝିପାରଲ? ଲିଭାଲି। ଏବେ ମତେ କୁହ ଅଷ୍ଟମ ଶ୍ରେଣୀର, ସରି, ପଡ଼ିଗଲା ବୋ। ମତେ କୁହ ଏବେ ଅଷ୍ଟମ ଶ୍ରେଣୀର ଚତୁର ବାଲକ। କାଣା? ଅଷ୍ଟମ ଶ୍ରେଣୀର ଚତୁର ବାଲକ। ଇଟା ଗୋଟେ ସେଟ୍ ହେବା କେଁ? ଦେଖ, ଭଲସେ ଭାବ, କୁହ, ଇଟା ଗୋଟେ ସେଟ୍ ହେବା କେଁ? ତ ମତେ କୁହ, ଇଟା ଗୋଟେ ସେଟ୍ ହେବା କେଁ? ଇଟା ଗୋଟେ ସେଟ୍ ନାଇଁ ହୁଏ। କାଁ କାଜେ ନାଇଁ ହୁଏ? ଦେଖ, ଅଷ୍ଟମ ଶ୍ରେଣୀର ଚତୁର ବାଲକ, ଚତୁର ବାଲକ, ଚତୁର ବାଲକ ହେବା ଲାଗି କାଣା ଦରକାର? ସେ ତମକେ କହିଛେ କେଁ? ସେ ଇଟା ହେଇଥିଲେ ଆମେ ତାକେ ଚତୁର ବାଲକ କହେମା, ଇଟା ହେଇଥିଲେ ଆମକେ ଚତୁର ବାଲକ କହେମା, ଇଟା ହେଇଥିଲେ ଆମେ ଚତୁର ବାଲକ କହେମା ବୋଇଲେ ସେ ତମକେ କାଣା କହିଛେ କେଁ? ଏବେ ମନେ କର ଅଷ୍ଟମ ଶ୍ରେଣୀରେ ଗୋଟେ ପିଲା ଅଛେ, ଯାର୍ ନାଁ ହଉଛେ ଏ। ଯଦି ମୁଇଁ ତାକେ ଯଦି ଚତୁର ବଲମି, ତମେ ତାକେ ବେଡ଼ା ବି ବଲବ, ତ ଦୁଇ ଲୋକ ଆମେ ସମାନ କହୁଛୁ କେଁ? ନାଇଁ କହେବା। ତ ଆମେ କୁହ ତ, ଅଷ୍ଟମ ଶ୍ରେଣୀର ଚତୁର ବାଲକ ମାନର ଗୋଟେ ସେଟ୍ ହେଇପାରବା କେଁ? କେତେବେଲେ ବି ସେଟ୍ ହେଇ ନାଇଁ ପାରେ। ବୁଝିପାରଲ? ହେଲା। ତ ଏବେ ଆସମା କାଣା? ସେଟ୍ର ଉପାଦାନ। କାଣା? ସେଟ୍ର ଉପାଦାନ। ଏବେ କାଣା ପଢ଼ମା ଆମେ? ସେଟ୍ର ଉପାଦାନ। ସେଟ୍ର କାଣା? ଉପାଦାନ। ତ ସେଟ୍ର ଉପାଦାନ ଆମେ ଇଟା ପଢ଼ବା ଆଗରୁ ଆମେ ଦୁଇଟା ଜିନିଷ୍ ଜାଣୁ କି ସେଟ୍କେ ସବୁବେଲେ କାଣା ଆମର୍ କୁଟିଲ ବନ୍ଧନୀ ଭିତରେ ଲେଖାଯାଏସି। ସେଟ୍କେ ସବୁବେଲେ କେନେ ଲେଖାଯାଏସି? ଆମର୍ କୁଟିଲ ବନ୍ଧନୀ ଭିତରେ ଲେଖାଯାଏସି। ଆର୍ ସେ କୁଟିଲ ବନ୍ଧନୀ ଭିତରେ କାଣା ଦେଇ ଦେଇ ଲେଖସନ୍? କମା ଦେଇ ଦେଇ ଲେଖସନ୍। ତ କୁଟିଲ ବନ୍ଧନୀ ଭିତରେ କାଣା ଦେସନ୍? କମା। କାଣା ଦେସନ୍? କୁଟିଲ ବନ୍ଧନୀ ଭିତରେ କମା ଦେଇ ଦେଇ ଲେଖସନ୍। ବୁଝିପାରଲ? ଏବେ ଆର୍ ଗୋଟେ କଥା, ବୁଝିପାରଲ କି ନାଇଁ? ତ ଲେଖମି, ମୁଇଁ ଗୋଟେ ସେଟ୍ ଲେଖୁଛେ, ସେଟ୍ ଲେଖୁଛେ, ମୁଇଁ ଗୋଟେ ସେଟ୍ ନେଲି ଏ, କୁଟିଲ ବନ୍ଧନୀ ଭିତରେ ଲେଖସନ୍। ତ ଲେଖଲି ମୁଇଁ, କେତେ ଲେଖଲି? 1, 2, 3, 4, 5। ବୁଝିପାରଲ? ଦେଖ, ଇଟା ଗୋଟେ ସେଟ୍ କି ନାଇଁ? ସେ କୁଟିଲ ବନ୍ଧନୀ ଭିତରେ ଲେଖାଯାଇଛେ, ଆର୍ ତାର୍ ନେ ଯେତେ ବି ଅଛନ୍ ସବକେ କାଣା ନେ ଲେଖାଯାଇଛେ? କମା ନେ ତାକେ ଅଲଗା ଅଲଗା କରାଯାଇଛେ। ବୋଲେ ଇଟା ଗୋଟେ ସେଟ୍ କହିପାରମା କି ନାଇଁ? କହିପାରମା। ତ ଦେଖ, ଇନେ ଯେନ୍ 1 ହଉଛେ, 2 ହଉଛେ, 3 ହଉଛେ, 4 ହଉଛେ, 5 ହଉଛେ, ଇଟା ସବୁ ଗୁଟେ ଗୁଟେ କାଣା ଏ? ଇଟା ସବୁ ଗୁଟେ ଗୁଟେ କାଣା ଏ? ଉପାଦାନ ଏ। କାଁଟା ଏ? ଉପାଦାନ। ବୁଝିପାରଲ କି ନି? ଇଟା ହଉଛେ ସବୁ ଗୁଟେ ଗୁଟେ କାଣା ଏ? ଉପାଦାନ ଏ। ସେଟ୍ର ଉପାଦାନ ବେଲେ କାଣା ବୁଝିପାରଲ? 1 ଗୁଟେ ଉପାଦାନ, 2 ଗୁଟେ ଉପାଦାନ, 3 ଗୁଟେ ଉପାଦାନ, 4 ଗୁଟେ ଉପାଦାନ, ଆଉ କାଣା? 5 ଗୁଟେ ଉପାଦାନ। ବୁଝିପାରଲ କି ନି? ହେଲା ତ, ପହେଲାରୁ କହି ଦଉଛେଁ, ସେଟ୍ର ଉପାଦାନ କାଣା କି ଦେଖ, ଆମେ ସେଟ୍କେ ପହେଲା, ଇ ଉପାଦାନକେ ଆମେ ଏଲିମେଣ୍ଟ ବି ବୋଲିକରି କହିପାରସୁଁ, ଆର୍ ଇ ଉପାଦାନକେ ଆମେ ମେମ୍ବର ବି ବୋଲିକରି କହିପାରସୁଁ। ବୁଝିପାରଲ କି ନି? ଆମେ କାଣା ବୋଲିକରି କହିପାରସୁଁ? ମେମ୍ବର ବି ବୋଲିକରି କହିପାରସୁଁ, ଆର୍ ଆମେ କହିପାରସୁଁ ଏଲିମେଣ୍ଟ ବୋଲିକରି ବି କହିପାରସୁଁ। ବୁଝିପାରଲ କି ନି? ମେମ୍ବର୍ସ ବି ବୋଲିକରି କହିପାରସୁଁ, ଆରୁ ଏଲିମେଣ୍ଟସ୍ ବି ବୋଲିକରି ଆମେ କହିସୁଁ। କାହାକେ କହିସୁଁ? ଉପାଦାନକେ। ଇଂଲିଶ ନେ ମେମ୍ବର କହିସୁଁ, ଆରୁ ଏଲିମେଣ୍ଟସ୍ ବୋଲିକରି ବି ଆମେ କହିସୁଁ। ତ ଆର୍ ପାରେ କହି ଦଉଛେଁ, ସେଟ୍ ଆମେ କେନ୍ତା କରସୁଁ, ସେଟ୍କେ ଆମେ କେନ୍ ଭିତରେ ଲେଖସୁଁ? ସେଟ୍କେ ଆମେ, ଇଟା କାଁ ବନ୍ଧନୀ ବୋଲସନ୍? ବନ୍ଧନୀଟା ପଢ଼ିଛୁ ତ, ବରହ ଗୁମିଫେ, ଇଟାକେ କୁଟିଲ ବନ୍ଧନୀ ବୋଲସନ୍। ତ ଆମେ ସବୁ ସେଟ୍କେ କେନ୍ ବନ୍ଧନୀ ଭିତରେ ଲେଖମା? କୁଟିଲ ବନ୍ଧନୀ ଭିତରେ ଲେଖମା। ବୁଝିପାରଲ କି ନି? ଆର୍ ସେ ଯେତେ ବି ତାର୍ ଉପାଦାନ ଥିବେ, ସେ ଉପାଦାନକେ ଆମେ କେନ୍ ନେ ଅଲଗା କରିଥିମା? କମା ନେ ଅଲଗା କରିଥିମା। ବୁଝିପାରଲ? ତ ସେଟ୍କେ ଆମେ କେନ୍ ଭିତରେ ଲେଖସୁଁ? କୁଟିଲ ବନ୍ଧନୀ ଭିତରେ ଲେଖସୁଁ। କାଣା ଦିଦି ଲେଖସୁଁ? କମା ଦିଦି ଆମେ ଲେଖ୍ସୁଁ। ବୁଝିପାରଲ? ତ ଆସ, ଏବେ ଆର୍ ଗୁଟେ ଦେଖ, ଇ ଯେନ୍ ଏ, ଇ ଏ ହଉଛେ କାଣା? ଇ ଏ ହଉଛେ ସେଟ୍ର କାଣା? ନାଁ ଏ। ଇ ଯେନ୍ ସେଟ୍ ଅଛେ, ତମର୍ ଗାଁର ବି ଗୁଟେ ନାଁ ଅଛେ କି ନି? ଆର୍ ତମର୍ ଗାଁ ମନେକର ଦେଖ, ଇଟା ହଉଛେ ଗାଁ ଏ, ଇଟା ହଉଛେ ତମର୍ ଗାଁ ଏ। ଗାଁ ତ ଇ ଗାଁନେ ଗୁଟେ ଗୁଟେ ଘର୍ ଅଛେ କି ନି? ତ ଇ ସବୁ ଘର୍ ଗୁଟେ ଗୁଟେ କାଣା ଏ? ଉପାଦାନ ଏ। ଇ ସବୁ ଘର୍ ଗୁଟେ ଗୁଟେ କାଣା ଏ? ଉପାଦାନ ଏ। ଆର୍ ମତେ କୁହ, ସେ ଯେନ୍ ଉପାଦାନ, ଯେନ୍ ଗାଁ ଅଛେ, ସେ ଗାଁ ଭିତରେ ଯେନ୍ ଉପାଦାନ ଅଛେ, ସେ ଗାଁର ବି ତ କିଛି ଗୁଟେ ନାଁ ଅଛେ କି ନାଇଁ? ଅଛେ। ତ ସେ ପ୍ରକାର ଇଟା ଗୁଟେ ସେଟ୍ ଏ, ସେଟ୍ କି ନାଇଁ? ଇଟା ଗୁଟେ ସେଟ୍ ଏ, ଆର୍ ଇଟା ଏ ହଉଛେ କାଣା? ଇ ସେଟ୍ର ନାଁ ଏ। ବୁଝିପାରଲ କି ନି? ତ ଏ ହଉଛେ କାଣା? ଇ ସେଟ୍ର ନାଁ ଏ। ତ ଇନେ ଗୁଟେ କଥା ଆସଲା, ଇଟା ହଉଛେ କାଣା? ସେଟ୍ର ନାମ, ସେଟ୍ର ନାମ। ବୁଝିପାରଲ? ଏ ହଉଛେ କାଣା? ସେଟ୍ର ନାମ। ଆର୍ ଗୋଟେ ଶୁଣ, ସେଟ୍ର ନାମ ସବୁବେଲେ ଇଂରାଜୀ ଅକ୍ଷରର, ସେଟ୍ର ନାମ ସବୁବେଲେ କାଣା? ଇଂରାଜୀ ଅକ୍ଷରର ବଡ଼ ଅକ୍ଷର, ଇଂରାଜୀ ବଡ଼ ହରଫ ନେ ଲେଖାଯିବା। କେନେ ଲେଖାଯିବା? ବଡ଼ ଅକ୍ଷରରେ ଲେଖାଯିବା। ବୁଝିଲ କି ନି? କେନେ? ବଡ଼ ଅକ୍ଷରରେ ଲେଖବ। କେନ୍ଟାକେ? ଆମର୍ ସେଟ୍ର ନାଁକେ। ବୁଝିପାରଲ? ପାରଲ କି ନି? ତ ହେଲା, ଲିଭଉଛେଁ, ଦେଖସି। ତ କାଣା କୁହାଗଲା? ସେଟ୍କେ ଆମେ କେନ୍ ବନ୍ଧନୀ ଭିତରେ ଲେଖମା? କୁଟିଲ ବନ୍ଧନୀ ଭିତରେ କାଣା ଦେଇ ଦେଇ ଲେଖମା? କମା ଦେଇ ଦେଇ ନେମା, ଆରୁ ସେଟ୍ର ନାମକେ ଆମେ କାଣା ଲେଖମା? ବଡ଼ ଅକ୍ଷରରେ ଲେଖମା। କେନର୍? ଇଂରାଜୀର ବଡ଼ ହରଫ ନେ ଆମେ ଲେଖମା। ବୁଝିପାରଲ କି ନି? ମୁଇଁ ମନେକର ଲେଖମି 1, 2, 3, 4, ଇଟା ଗୁଟେ ସେଟ୍ ଏ, ବୁଝିଲ? ଆର୍ ଇ ସେଟ୍ର ନାଁ ହଉଛେ ଏ। ତ ମତେ କୁହ, ଇଟା ମୁଇଁ ଠିକ୍ ଲେଖଲି କି ଇଟା ମୁଇଁ ଭୁଲ୍ ଲେଖଲି? କହି ଦେଖ, ଇଟା ମୁଇଁ କାଣା ଲେଖଲି? ଇଟା ମୁଇଁ ଭୁଲ୍ ଲେଖଲି। କାଁ କାଜେ ଏ ହଉଛେ ସେଟ୍ର ନାଁ, ଆର୍ ଆମ ସେଟ୍ର ନାଁ କେତେବେଲେ ବି ସାନ୍ ହରଫ ହେସି କେଁ? ସେଟ୍ର ନାଁ ସବୁବେଲେ କାଁ ହରଫ ହେସି? ବଡ଼ ହରଫ ହେସି। ଏବେ କାଣା ହେଲା? ଏବେ ଆମର୍ ଠିକ୍ ହେଲା। ବୁଝିପାରଲ କି ନି? ହେଲା ତ? ଲିଭଉଛେଁ ଏବେ। ତ ମତେ ଏବେ ଗୋଟେ କୁହ ତମେ ତ, 3, 6, 9, 12, 15। ଇଟା ଗୋଟେ ସେଟ୍ ଏ। ଇ ସେଟ୍ର ନାଁ ଦେଲି ମୁଇଁ ସି। କାଣା ଦେଲି? ଇ ସେଟ୍ର ନାଁ ଦେଲି ମୁଇଁ କାଣା? ସି। ତ ମତେ କୁହ, ସେଟ୍ର ନାଁ କାଣା? ସେଟ୍ର ନାମ କାଣା? ସେଟ୍ର ନାମ ହଉଛେ କାଣା? ସି ଏ। ଆର୍ ସେଟ୍ର ଉପାଦାନ ଗୁଡ଼ିକ କାଣା କାଣା? ସେଟ୍ର ଉପାଦାନ କାଣା କାଣା ଅଛେ? 3 ଗୋଟେ ଉପାଦାନ, 6 ଗୋଟେ ଉପାଦାନ, 9 ଗୋଟେ ଉପାଦାନ, 12 ଗୋଟେ ଉପାଦାନ, ଆଉ ଆମର କେତେ? 15 ଗୋଟେ ଉପାଦାନ। ବୁଝି ହଉଛେ କି ନାଇଁ? ହଉଛେ ତ? ତ ଇ ଗୋଟେ ସି ଦେଖ, ଇ ସି ବଡ଼ ହରଫ ଲେଖିଛେ କି ସାନ ହରଫ ଲେଖିଛେ? ବଡ଼ ହରଫର ମୁଇଁ ସି ଲେଖିଛେ। ବୁଝିପାରଲ? ତ ସେଟ୍ର ନାଁ କାଣା? ସି ଏ। ସେଟ୍ ଭିତରେ କେନ୍ କେନ୍ ଉପାଦାନ ଅଛେ? 3 ଗୋଟେ ଉପାଦାନ, 6 ଗୋଟେ ଉପାଦାନ, 9 ଗୋଟେ ଉପାଦାନ, 12 ଗୋଟେ ଉପାଦାନ ଆଉ 15 ଗୋଟେ ଉପାଦାନ। ବୁଝିପାରଲ ଏତେ? ପାରଲ କି ନାଇଁ? ଲେଖୁଛେଁ ଏବେ ଆର୍ ଗୋଟେ, ହେଲା? ବୁଝିପାରଲ? ଲିଭଉଛେଁ। ତ ଏବେ ଆର୍ ଗୋଟେ ସେଟ୍, ଏ ଗୋଟେ ସେଟ୍, A, B, C, D, E। ବୁଝିପାରଲ? ତ ମତେ ସେଟ୍ର ନାଁ କୁହ। ସେଟ୍ର ନାଁ କେତେ? ସରି, ସେଟ୍ର ନାଁ କାଣା? ସେଟ୍ର ନାମ ହଉଛେ ଆମର୍ କାଣା? ଏ। ହୁଏ କି ନାଇଁ? ସେଟ୍ର ଉପାଦାନ କାଣା? ସେଟ୍ର ଉପାଦାନ କାଁ କାଣା? ଏ ଗୋଟେ ଉପାଦାନ, B ଗୋଟେ ଉପାଦାନ, C ଗୋଟେ ଉପାଦାନ, D ଗୋଟେ ଉପାଦାନ, ଆଉ ଆମର୍ E ଗୋଟେ ଉପାଦାନ। ଏବେ ଦେଖ, ତମର୍ ମନେ ଗୋଟେ କୋଶ୍ଚିନ୍ ଆସୁଥିବା, ଇଟା ଯେ ମୁଇଁ ବଡ଼ ହରଫ ନେ ଲେଖଲି, ଆଉ ଇଟା ଦେଖ, ସାନ ହରଫ ନେ ଲେଖା ହେଇଛେ କି ନାଇଁ? ହେଇଛେ କି ନାଇଁ? ହେଇଛେ ତ? ତ ଏବେ ଗୁଟେ ଶୁଣ, ଆମେ ସେଟ୍ର ନାଁକେ ସବୁବେଲେ କେନ୍ ହରଫ ନେ ଲେଖମା? ବଡ଼ ହରଫ ନେ ଲେଖମା। ବଡ଼୍ ଅକ୍ଷରରେ ଲେଖ୍ମା, ଲେଖ୍ମା ତ। ସେ ପ୍ରକାର ଇଟା ଗୋଟେ ଗୋଟେ କାଣା ଏ? ଉପାଦାନ କି ନାଇଁ? ଉପାଦାନକେ ଆମେ ସବୁବେଲେ କାଣା? ଉପାଦାନକେ ଆମେ ସବୁବେଲେ କେନେ ଲେଖ୍ମା? ଆମର୍ ଇଂରାଜୀର ଛୋଟ୍ ଅକ୍ଷରନେ କି ସାନ ହରଫନେ ଲେଖ୍ମା। ବୁଝିପାରଲ କି ନି? ଉପାଦାନ ଏତେ କଥା ବୁଝିପାରଲ କି ନି? ବୁଝିପାରଲ ତ? ସେଟ୍ର ନାଁକେ ସବୁବେଲେ ବଡ଼୍ ହରଫନେ ଲେଖ୍ମା, ଆଉ ଉପାଦାନକେ ସବୁବେଲେ ଆମେ କେନେ ଲେଖ୍ମା? ଛୋଟ୍ ହରଫନେ ଲେଖ୍ମା। ତ ଏବେ ଆମେ ସେଟ୍ନେ କାଣା କହିଲି? ଏବେ ସେଟ୍ନେ ଆମେ ଯେତେବେଲେ ବି ବଡ଼୍ ହରଫର କିଛି ବି ଦେଖମା, A, B, C, Z ଦେଖମା, ତ ଆମେ କାଣା ବୁଝମା? ଇଟା ହଉଛେ ଗୋଟେ କାଣା? ସେଟ୍ର ନାଁ ଏ ହୁଏତ। ଲେକିନ୍ ଆମେ ଯଦି ସେଟ୍ର ଯଦି ସାନ ହରଫର କିଛି ଦେଖଲା, A, E, D, G, ଇଟାର ମତଲବ କାଣା? ଇ ଗୋଟେ ଗୋଟେ ସେଟ୍ର ଗୋଟେ ଗୋଟେ କାଣା ଏ? ଉପାଦାନ ଏ। ବୁଝିପାରଲ କି ନି? ତମକେ ମନେକର ଲେଖାଇଥିବା, E ଲେଖାଇଥିବା, କହ, ଇଟା ଗୋଟେ ଉପାଦାନ କି ଇଟା ଗୋଟେ ସେଟ୍ ଏ ବୋଲେ ତମେ କାଣା ବଲବ? ଇଟା ଗୋଟେ ଉପାଦାନ ଏ। ଇଟା ଗୋଟେ ଉପାଦାନ କାଁ କାଜେ ହେଲା ବୋଲେ ଦେଖ, ଇଟା କେନ୍ ହରଫରେ ଲେଖାଯାଇଛେ? ଇଂରାଜୀ ଅକ୍ଷରର ବଡ଼୍ ହରଫନେ ଲେଖାଯାଇଛେ କି ସାନ ହରଫନେ ଲେଖାଯାଇଛେ? ଇଟା ଆମର୍ ସାନ ହରଫନେ ଲେଖାଯାଇଛେ। ଯେହେତୁ ଇଟାକେ ଆମେ ଇଂରାଜୀ ଅକ୍ଷରର ସାନ ହରଫନେ ଲେଖାଯାଇଛେ, ଆମେ ଜାନିଛୁଁ ଇଂରାଜୀ ଅକ୍ଷରର ସାନ ହରଫକେ ଆମେ କାଣା କହିସୁଁ? ଉପାଦାନ ବୋଲିକରି କହିସୁଁ। ଆର୍ ବଡ଼୍ ହରଫକେ ଆମେ କାଣା ବୋଲିକରି କହିସୁଁ? ଆମର୍ ସେଟ୍ର ନାଁ ବୋଲିକରି ଆମେ କହିସୁଁ। ବୁଝିହେଲା କି ନାଇଁ? ହେଲା ତ? ତବେ ନିଜେ ଗୋଟେ କର। ହେଲା, ନିଜେ ଗୋଟେ କର। ଏବେ ଲିଭଉଛେଁ। ତ ଉପାଦାନକେ ଆମେ ସାନ ହରଫନେ ଲେଖଲୁଁ, ଆଉ ଆମେ ସେଟ୍ର ନାଁକେ ଆମେ ବଡ଼୍ ହରଫନେ ଆମେ ଲେଖଲୁଁ। ଏତେ ବୁଝି ହେଲା? ଇଟା ନୋଟ୍ କର, ବୁଝଲ କି ନି? ଭିଡ଼ିଓକେ ପଜ୍ କରି କରି ତମେ କାଁ କର, ଇଟାକେ ନୋଟ୍ କରି ପକାଅ। ତ ମନେକର ଦେଖ, D ଏ ଦେଲି 2, 4, 6, 8, 10। ତ ମତେ କୁହ, ସେଟ୍ର ମୁଇଁ ଯଦି ଇ D କେ ଏନ୍ତା ଲେଖିଦେତି, ଆର୍ ଠିକ୍ ହେତା କି ଭୁଲ୍ ହେତା? ଭୁଲ୍ ହେତା। କାଁ କାଜେ ଗୁଟେ ସେଟ୍ର ନାଁ କେତେବେଲେ କେନ୍ ହରଫ ନାଇଁ ହୁଏ? ସାନ୍ ହରଫ କେତେବେଲେ ବି ନାଇଁ ହୁଏ। ଗୁଟେ ସେଟ୍ର ନାଁ ସବୁବେଲେ କେନ୍ ହରଫ ହେସି? ବଡ଼୍ ହରଫ ହେସି। ବୁଝିପାରଲ କି ନି? ଛୋଟ୍ ହରଫ କେନ୍ଟା ହେସି? ଛୋଟ୍ ହରଫ କେନ୍ଟା ହେସି? ଛୋଟ୍ ହରଫ ଖାଲି ଆମର୍ ଉପାଦାନ ହେସି, ଉପାଦାନ ହେସି। ତ ମତେ କୁହ, ସେଟ୍ର ନାଁ କାଣା ଏ? ସେଟ୍ର ନାଁ ହଉଛେ D ଏ। ହୁଏତ ସେଟ୍ର ନାଁ ହଉଛେ D ଏ। ତାପରେ ଉପାଦାନ ଗୁଡ଼ିକ କେନ୍ କେନ୍ ଅଛନ୍ ହେ ସେଟ୍ ନେ? D set ନେ ଉପାଦାନ ଅଛେ କେନ୍ କେନ୍? 2 ଅଛେ, 4 ଅଛେ, 6 ଅଛେ, 8 ଅଛେ ଆଉ 10 ଅଛେ। ହେଟା ତ ହେଲା। ଏତେ ନୋଟ୍ କଲ? ଠିକ୍ ଅଛେ, ଲିଭାଲି ଏବେ। ତ ଦେଖ, ଏବେ ଗୋଟେ ନୂଆ ଜିନିଷ ପଢ଼ମା, ନୂଆ ଜିନିଷ ପଢ଼ମା। ଇ ନାଇଁ ସେ, ଇଟା ଇ ଏ, ଇଟା ଇ। ତ ମୁଇଁ କାଣା କରୁଛେ? ପହେଲା ଏନ୍ତା କଲି, ଗିନା ହେନ୍ତା କଲି, ଆର୍ ମଝିନେ ଏନ୍ତା ଦେଇଦେଲି, ଦେଇଦେଲି ତ। ହଁ, ଇଟାକେ କହେସନ୍ ଏପ୍ସିଲନ୍ ବୋଲିକରି କହେସନ୍। କାଣା କହେସନ୍ ଇଟାକେ? ଇଟାକେ କହେସନ୍ ଆମର୍ ଏପ୍ସିଲନ୍ ବୋଲିକରି କହେସନ୍। କାଣା ବୋଲି କହେସନ୍? ଏପ୍ସିଲନ୍ ବୋଲିକରି କହେସନ୍। କେନ୍ଟାକେ? ଇଟାକେ ଆମର କାଣା ବୋଲିକରି କହେସନ୍? ଏପ୍ସିଲନ୍ ବୋଲିକରି କହେସନ୍। ବୁଝିପାରଲ କି ନାଇଁ? ଇଟାକେ ଆମର କାଣା ବୋଲିକରି କହେସନ୍? ଏପ୍ସିଲନ୍ ବୋଲିକରି କହେସନ୍। ଦେଖ, ଇଟାର ୟୁଜ୍ କାଣା ମୁଇଁ ତମକେ କହୁଛେ। ଦେଖ, ମୁଇଁ ମନେକର ଏବେ ଲେଖଲି P, ଆର୍ ସରି, ଇଟା ଆର୍ ଗୋଟେ କହିଦଉଛେଁ, ଇଟାକେ ଆମର କହେସନ୍ ବିଲଙ୍ଗସ୍ ଟୁ ବୋଲିକରି ବି କହେସନ୍। କାଣା ବୋଲି ଇଟା, କାଁ ବୋଲିକରି ପଢ଼ସୁଁ ଆମେ ଇଟାକେ? ସାନ, ଖୁବ୍ ଓଭର ରାଇଟିଂ ହେଇଗଲା ଗୋ। ଇଟାକେ କାଣା କହେସନ୍? ଏପ୍ସିଲନ୍ ବୋଲିକରି କହେସନ୍। ଆର୍ ଇଟାକେ ଆମେ କାଁ ବୋଲିକରି ପଢ଼ସୁଁ? ବିଲଙ୍ଗସ୍ ଟୁ ବୋଲିକରି ପଢ଼ସୁଁ। କାଣା ବୋଲି ପଢ଼ସୁଁ? ବିଲଙ୍ଗସ୍ ଟୁ ବୋଲିକରି ବି ପଢ଼ସୁଁ। ବୁଝିପାରଲ କି ନାଇଁ? ଏପ୍ସିଲନ୍ ବୋଲିକରି କହେସନ୍। ଇଟାର ନାଁ ହଉଛେ ଏପ୍ସିଲନ୍। ଇଟା ଆମେ କାଁ ବୋଲିକରି ପଢ଼ମା? ଇଟାର ଜାଗାକେ ଆମେ ବିଲଙ୍ଗସ୍ ଟୁ ବୋଲିକରି ପଢ଼ମା। ତ ଦେଖ, ଇଟାର ଗୋଟେ ମୁଇଁ ଦଉଛେ ଏକ୍ଜାମ୍ପଲ୍ ଗୋଟେ। ଏବେ ଲେଖା ହେଲା P belongs to A। କାଣା ଲେଖା ହେଲା? P belongs to A। କାଣା ଲେଖା ହେଲା? ଇଟା ମୁଇଁ କାଁ ବୋଲିକରି ପଢ଼ଲି ଇଟାକେ? ଇଟାକେ ମୁଇଁ ପଢ଼ଲି P belongs to A। କାଣା ବୋଲିକରି ପଢ଼ଲି? P belongs to A। ତ ମତେ କୁହ, P belongs to set A। ତ ମତେ କୁହ, ଦେଖ, A ବଡ଼ ହରଫ ନେ ଲେଖା ହେଇଛେ କି ନାଇଁ? ତ ଇନେ A set କି ଉପାଦାନ ଏ? ଇନେ ସେଟ୍ ହଉଛେ, ସରି, ଇନେ A ହଉଛେ ଗୁଟେ ସେଟ୍ ଏ। ଇନେ P ଦେଖ, P P ବଡ଼ ହରଫ ନେ ଲେଖାଯାଇଛେ କି ସାନ ହରଫ ନେ ଲେଖାଯାଇଛେ? P ଆମର୍ ସାନ ହରଫ ନେ ଲେଖାଯାଇଛେ। ତ ମତେ କୁହ, ଇ P ଗୁଟେ ଉପାଦାନକେ ବୁଝଉଛେ କି ଗୁଟେ ସେଟ୍କେ ବୁଝଉଛେ? ଇ P କାକେ ବୁଝଉଛେ? ଗୁଟେ ଉପାଦାନକେ ବୁଝଉଛେ। ବୁଝିପାରଲ କି ନାଇଁ? ତ ଦେଖ, ଇଟାକେ ଓଡ଼ିଆ ନେ ଆମେ କାଣା ବୋଲି କହେମା? P କମା ସେଟ୍ A ର, P set A ର ଉପାଦାନ ଅଟେ। ସେଟ୍ A ର କାଣା? ଉପାଦାନ ଅଟେ। ବୁଝିପାରଲ କି ନି? ତ ଇଂଲିଶ ନେ ତ ଇଟାକେ ଆମେ କାଁ ବୋଲିକରି ପଢ଼ଲା? P belongs to set A ପଢ଼ଲା। A ବଡ଼ ହରଫ ନେ ଲେଖାଯାଇଛେ, ହେଥିଲାଗି ଇଟା ସେଟ୍ A ହେଲା। P ସାନ ହରଫ ନେ ଲେଖାଯାଇଛେ, ହେଥିଲାଗି ଇଟା P କେ ଆମେ କାଣା ବୋଲି କହେମା? ଉପାଦାନ ବୋଲିକରି ପଢ଼ମା। ପଢ଼ମା ତ? ତ ଇଂଲିଶ ନେ ଇଟା କାଁ ବୋଲିକରି ପଢ଼ମା? ଇଟାକେ ବିଲଙ୍ଗସ୍ ଟୁ ବୋଲସନ୍ ତ, ଇଟାକେ ବିଲଙ୍ଗସ୍ ଟୁ ବୋଲସନ୍ ତ, P belongs to set A English ନେ ପଢ଼ମା। ଆର୍ ଓଡ଼ିଆ ନେ କାଁ ବୋଲିକରି ପଢ଼ମା? P set A ର ଉପାଦାନ ଅଟେ। ବୁଝିପାରଲ କି ନି? ଏବେ ବୁଝି ନି ପାରୁଥିବ, ମୁଇଁ ଏକ୍ଜାମ୍ପଲ୍ ଦଉଛେଁ, ଏବେ ବୁଝିପାରୁଥିବ ବୋଲେ, ସରି, ବୁଝିପାରବ, ହେଲା। ତ ଦେଖ, ମୁଇଁ ଗୋଟେ ଏକ୍ଜାମ୍ପଲ୍ ଦଉଛେଁ ଏବେ, ହେଲା। ଲିଭଉଛେଁ ଏଇଟା, ମୁଇଁ ଗୋଟେ ଏକ୍ଜାମ୍ପଲ୍ ଦଉଛେଁ ଏବେ। ଦେଖ, ଏବେ ଗୋଟେ ସେଟ୍ ଅଛେ, ଗୋଟେ A set ଅଛେ। କାଁ ସେଟ୍ ଅଛେ? A set ଅଛେ। ହେନ ଅଛେ 1, 2, 3, 4 ଅଛେ। 4 ଅଛେ କି ନି? ଅଛେ। ତ ମୁଇଁ ଲେଖ୍ଲି 4 ବିଲଙ୍ଗସ୍ ଟୁ A। କାଣା ଲେଖ୍ଲି ମୁଇଁ? 4 ବିଲଙ୍ଗସ୍ ଟୁ A ଲେଖ୍ଲି। ମୁଇଁ ଲେଖ୍ଲି 4 ବିଲଙ୍ଗସ୍ ଟୁ A। ଇଟାର ମତଲବ କାଣା? ଦେଖ, 4 ବିଲଙ୍ଗସ୍ ଟୁ A ବୋଇଲେ କାଣା କି ଓଡ଼ିଆ ନେ ଲେଖ 4। ମତେ କୁହ, ଇଟା 1, 2, 3, 4, ଇଟା ଗୋଟେ ସେଟ୍ କି ନି? ଇ ସେଟ୍ର ନାଁ କେନ୍? A set. ତ ଇ ମତେ କୁହ ତ, ଇ A set ନେ 4 ଅଛେ କି ନି? A set ନେ 4 ଗୋଟେ ତାର ଉପାଦାନ କି ନାଇଁ? ତ ଆମେ କହିପାରମା, ଇ 4 ଗୋଟେ କାର ଉପାଦାନ ଏ? ସେଟ୍ A ର ଉପାଦାନ ଏ, ହୁଏ କି ନାଇଁ? ତ ଇଟା ହିଁ କହୁଛେ କି କାଣା କହୁଛେ? 4 ଆମର୍ ସେଟ୍ A ର ଉପାଦାନ ହୁଏ କି ନାଇଁ? ସେଟ୍ A ର ଉପାଦାନ କି ନାଇଁ? ହୁଏ ତ। ଇ 4 ସେଟ୍ A ନେ ଅଛେ କି ନାଇଁ? ଅଛେ କି ନାଇଁ? ଅଛେ। ତ ହେଥିଲାଗି କୁହାଗଲା 4 ସେଟ୍ A ର ଉପାଦାନ ଅଟେ ବୋଲିକରି ଲେଖିଦେବ। ବୁଝିପାରଲ? ବୁଝି ହଉଛେ କି ନାଇଁ? ହେଲା ତ? ବୁଝିପାରଲ? ଇଟାର କାମ କାଣା ବୋଲେ, କହେବାର୍ ଗଲେ ଇ 4ଟା କାର ଘରେ ଅଛେ? A ର ଘରେ ଅଛେ। ଇଟା ହଉଛେ A ର ଘର। ତ ଇଟା A ର ଘର କି ନାଇଁ? ଇ 4 କାର ଘରେ ଅଛେ? A ର ଘର୍ ନେ ଅଛେ। ଅଛେ କି ନାଇଁ? ହେଥିଲାଗି କହେଲା ଆମେ 4 ସେଟ୍ A ର ଉପାଦାନ ଗୋଟେ। ଇ 4 ଗୋଟେ ଉପାଦାନ ତ, ହେଥିଲାଗି କହେଲା 4 ସେଟ୍ A ର ଗୋଟେ କାଣା? ଉପାଦାନ ଗୋଟେ ବୋଲିକରି କହେଲା ଆମେ। ବୁଝିପାରଲ? ପାରଲ କି ନି? ମୁଇଁ ମନେକର ଏବେ ଏନ୍ତା ଲେଖ୍ତି, 2 ବିଲଙ୍ଗସ୍ ଟୁ A। ଇଟାର ମତଲବ କାଣା? 2 ସେଟ୍ A ର କାଣା? ଉପାଦାନ ଅଟେ। ବୁଝିପାରଲ? ବୁଝିପାରଲ କି ନାଇଁ? ବିଲଙ୍ଗସ୍ ଟୁ ବୋଇଲେ କାଣା? ଇଟା ପଢ଼ଲେ କାଣା ଲେଖି ପଢ଼ବା ଇଂଲିଶ ନେ? 2 ବିଲଙ୍ଗସ୍ ଟୁ A। ବୁଝିପାରଲ? ଆର୍ ଓଡ଼ିଆ ନେ କାଣା ଲେଖବ ଏଟାକେ? 2 ସେଟ୍ A ର ଉପାଦାନ ଅଟେ। ଦେଖ, ଇନେ 2 ଅଛେ କି ନାଇଁ? ଇ 2 କାର ଘରେ ଅଛେ? A ର ଘରେ ଅଛେ। ତ ଆମେ କହିପାରମା କି ନାଇଁ, 2 ସେଟ୍ A ଘରେ ଅଛେ ବୋଲି କହିପାରମା କି ନାଇଁ? ତ ସେଟା ଏକାନ କହୁଛୁ ଆମେ, 2 ସେଟ୍ A ର କାଣା ଅଟେ? ଉପାଦାନ ବୋଲିକରି ଗୋଟେ କହୁଛୁ। ଇଟା ହଉଛେ ସେଟ୍ A। Set A ର ଉପାଦାନ କେନ୍ କେନ୍? 1 ଗୁଟେ ଉପାଦାନ, 2 ଗୁଟେ ଉପାଦାନ, 3 ଗୁଟେ ଉପାଦାନ, ଆଉ ଆମର 4 ଗୁଟେ ଉପାଦାନ। ତ ଇ 2ଟା ସେଟ୍ A ର ଉପାଦାନ କି ନାଇଁ? ତ ହେଟା ହିଁ ଲେଖୁଛୁ କି ନାଇଁ ଆମେ? 2 ସେଟ୍ A ର ଉପାଦାନ। ବୁଝିପାରଲ? ଲିଭଉଛେଁ, ହେଲା, ଲିଭଉଛେଁ। ତ ଦେଖ, ଇଟା P belongs to A ହେଲା କେ ତମେ ଏନ୍ତା ଲେଖଲ। ମନେକର ଏବେ ଏନ୍ତା ଥିତା, P, ଇଟାର ମତଲବ କାଣା? ଉପାଦାନ ନାଇଁ ସେ। ତ ଇନା କାଣା ଲେଖି ପାରମା ଆମେ? P set A ର ଉପାଦାନ ନୁହେଁ। ବୁଝିପାରଲ କି ନି? କାଣା ଲେଖମା? P A set ର ଉପାଦାନ ନୁହେଁ। ଦେଖ, ଇନା ବାଡ଼ି ଗୋଟେ ଅଛେ କି ନାଇଁ, ବୋଲେ ସେ ମନା କରିଦେଇଛେ କି ଇ P A ର ଘରେ ଅଛେ କେଁ? P A ର ଘରେ ନାଇଁନ। ବୁଝିପାରଲ? ପାରଲ ତ? ଇନା ଦେଖ, P belongs to A, ବୋଲେ P car ଘରେ ଅଛେ? Aର ଘରେ ଅଛେ, ହେଥିର୍ଲାଗି ଲେଖାଗଲା P set Aର ଉପାଦାନ ଅଟେ। କିନ୍ତୁ ଇନେ P Aର ଘରେ ଅଛେ କେଁ? ଇ ତ ମନା କରିଦେଇଛେ। P A ଘରେ ଅଛେ କେଁ? A ଘରେ ନାଇଁନ, ହେଥିର୍ଲାଗି କୁହାଗଲା P set Aର ଉପାଦାନ ନୁହେଁ ବୋଲିକରି କୁହାଗଲା। ବୁଝିପାରଲ? ତ ଏଭଳି ଏକ୍ଜାମ୍ପଲ୍ ନେମା, ଆମେ କରିପାରମା ବୋଲେ କର୍ମା, ବହୁତ ଆମକୁ ବୁଝିଯିବା। ବୁଝିଲ କି ନାଇଁ? ତ ଆର୍ ଟିକେ କ୍ଲିଅର୍ ହେଇଯିବା, ଟେନସନ୍ ନେବାର୍ ନାଇଁନ, ବୁଝିଲ? ତ ଏବେ ଗୋଟେ ମୋର୍ ନେ ସେଟ୍ ଅଛେ, ସେଟ୍ A ନ ଅଛେ 3, 6, 9, 12, 15, 18। କାଣା? 12, 15, 18। ମୁଇଁ ଲେଖ୍ଲି, 1 ନମ୍ବର ଲେଖ୍ଲି, 8 belongs to A, 8 belongs to A। ଇଟାର ମତଲବ କାଣା? ଇଟାର ମତଲବ କାଣା? 8 ସେଟ୍ Aର ଉପାଦାନ। ଉପାଦାନ ତ ଦେଖ, 8 ସେଟ୍ Aର ଉପାଦାନ। ସେଟ୍ A ନେ 8 ଅଛେ କେଁ? ସେଟ୍ A ନେ 8 ଅଛେ କେଁ? 8 ନାଇଁନ। ତ ଇଟା ଠିକ୍ ହେବା କେଁ? ଇଟା ଠିକ୍ କି ଭୁଲ? ଇଟା ହେବା, କାଣା ହେବା? ଇଟା ଭୁଲ ହେଇଯିବା। ଇଟା କାଣା ହେଲା ଏଥିର୍ଲାଗି? ଇଟା କାଣା ହେଇଗଲା? ଭୁଲ ହେଇଗଲା। ବୁଝିପାରଲ କି ନି? ଇ କାଣା କହୁଛେ? 8 ସେଟ୍ Aର ଉପାଦାନ ଅଟେ। ତ ସେଟ୍ A ହଉଛେ ଇଟା, ସେଟ୍ A ନେ 8 ଅଛେ କେଁ? ନାଇଁନ। ତ ଇଟା ସତ୍ ହେଇଛେ କେଁ? ଇଟା ନାଇଁ କହେବା। ତ ଇଟା କାଣା ହେଇଗଲା? ଇଟା ଆମର୍ ଭୁଲ ହେଇଗଲା। ଏବେ ଗୋଟେ ଦେଖ, 2 number, 12 does not belongs to A। ଇ କାଣା କହୁଛେ? 12 ସେଟ୍ Aର ଉପାଦାନ ନୁହେଁ ବୋଲିକରି। ଇ 2 ନମ୍ବର କ୍ୱେଶ୍ଚିନ୍ କାଣା କହୁଛେ? 12 ସେଟ୍ Aର ଉପାଦାନ ନୁହେଁ। ଇ କାଣା କହୁଛେ? 12 ସେଟ୍ Aର ଉପାଦାନ ନୁହେଁ। କେନ୍ କହୁଛେ ଇଟା? ଆମର୍ ଇ 2 ନମ୍ବର କହୁଛେ। କିନ୍ତୁ ଇନେ ଦେଖ, A set ନେ 12 ଅଛେ କି ନାଇଁ? ଅଛେ, ତ ଆମେ ହେବା ନା, ତ 12 ସେଟ୍ Aର ଉପାଦାନ କି ନାଇଁ? ହୁଏ। କିନ୍ତୁ ଇ 2 ନମ୍ବର କାଁ ବୋଲୁଛେ? ନାଇଁ ସେ ବୋଲୁଛେ। ତ ଇ ଠିକ୍ କହୁଛେ କେଁ? ଠିକ୍ ନି କହେବା। ଇ କାଣା କହୁଛେ? ଇ ଭୁଲ କହୁଛେ। ତ ଇଟା ବି କାଣା ହେଇଯିବା ଆମର୍? ଭୁଲ ହେଇଯିବା। ବୁଝିପାରଲ କି ନାଇଁ? 8 ବିଲଙ୍ଗସ୍ ଟୁ A। ଇନେ ଦେଖ, ସେଟ୍ A ନେ 8 ଅଛେ କେଁ? 8 ନାଇଁନ। ଅଛେ କେଁ? 8 ନାଇଁନ। ହେଥିଲାଗି ଇଟା କାଣା ହେଇଗଲା? ଭୁଲ ହେଇଗଲା। ଇ କହୁଛେ 12 ସେଟ୍ Aର ଉପାଦାନ ନୁହେଁ ବୋଲିକରି କହୁଛେ, କିନ୍ତୁ ଆମେ ଦେଖଲୁ ଯେ ସେଟ୍ A ଘରେ 12 ଅଛେ କି ନାଇଁ? ତ 12 ତ ସେଟ୍ Aର ଗୋଟେ ଉପାଦାନ ହେ। ଉପାଦାନ ତ 12 ସେଟ୍ Aର ଗୋଟେ ଉପାଦାନ କି ନାଇଁ ସେ? ଉପାଦାନ ହେ। କିନ୍ତୁ ଇ କାଁ ବୋଲୁଛେ? ଉପାଦାନ ନାଇଁ ସେ ବୋଲୁଛେ। ତ ଇ ସତ୍ କହୁଛେ କେଁ? ଇ ସତ୍ ନାଇଁ କହେବା। ତ କାଣା ହେଲା ଏଥିଲାଗି? ଇଟା ବି ଭୁଲ ହେଇଗଲା। ବୁଝିଲ? ଲିଭାଲି, ସରି ୟାର, କାଣା ଲିଭିଗଲା? ହେଲା ତ? ତ ଏବେ ଦେଖ, 15, 3 ନମ୍ବର, 15 ବିଲଙ୍ଗସ୍ ଟୁ A। ତ 15 ସେଟ୍ Aର ଉପାଦାନ ତ, ସେଟ୍ A ନେ 15 ଅଛେ କି ନାଇଁ? ଅଛେ। ତ ଇଟା କାଣା ହେଇଗଲା? ଠିକ୍ ହେଇଗଲା। ତ 4 ନମ୍ବର ଦେଖ, 4 ନମ୍ବର ସେ କାଣା କହୁଛେ? 9 ଆରୁ 12, 9, 12 ବିଲଙ୍ଗସ୍ ଟୁ A। 9 ଆଉ 12 ସେଟ୍ Aର ଉପାଦାନ। ଦେଖ, ଦେଖି ଦେଖ, ସେଟ୍ A ନେ କେନ୍ କେନ୍ ଅଛେ? 9 ବି ଅଛେ, 12 ବି ଅଛେ। ତ ସେ କାଣା କହୁଛେ? ତ ଇଟାର ମତଲବ ସେ ସତ୍ କହୁଛେ ତ ଇଟା ବି କାଣା ହେଇଯିବା? ଠିକ୍ ହେଇଯିବା। ତ 5 ନମ୍ବର ଦେଖ ଏବେ, 5 ନମ୍ବର, 5 ନମ୍ବର ଦେଖ, 12, 14, 15 ବିଲଙ୍ଗସ୍ ଟୁ A। 12, 14 ଆଉ 15 ବିଲଙ୍ଗସ୍ ଟୁ A। 12, 14, 15 ବିଲଙ୍ଗସ୍ ଟୁ A। 12 ଦେଖ ସେଟ୍ A ନେ ଅଛେ, 15 ବି ସେଟ୍ A ନେ ଅଛେ, 14 ସେଟ୍ A ନେ ଅଛେ କେଁ? ସେଟ୍ A ନେ ନାଇଁନ। ତ ଇ ତମକେ ଭୁଲ କହୁଛେ, କହୁଛେ କି ନାଇଁ? ଇଟା କାଣା ହେଇଗଲା? ଭୁଲ ହେଇଗଲା। ବୁଝିପାରଲ? ଇଟାର ଚିହ୍ନା ମତଲବ, ଇ ଚିହ୍ନାର ମତଲବ ହଉଛି ଇ ଘରେ ଅଛେ, ଇ 15ଟା Aର ଘରେ ଅଛେ। ଇ ସିମ୍ବଲ କାଣା କହିସି? ଇ 15ଟା Aର ଘରେ ଅଛେ। ଇ ସିମ୍ବଲ କାଣା କହିସି? 9 ଆଉ 12ଟା Aର ଘରେ ଅଛେ। ବୁଝିପାରଲ କି ନାଇଁ? ହେଲା, ତ ଲିଭଉଛେଁ। ଏବେ ଆମେ ଦେଖମା ସେଟ୍ର ଧର୍ମ। କାଣା ଦେଖମା? ସେଟ୍ର ଧର୍ମ। ତ ଆମେ ସେଟ୍ର ଧର୍ମ ଜାନବା ଆଗରୁ ଆମେ ଟିକେ ରିକଲ୍ ଟିକେ କରିଦଉଁ, କାଁ କାଣା ପଢ଼ଲୁ ଆମେ। ଦେଖ, ଆମେ ପଢ଼ଲୁ କାଁ କାଣା କି କି ସେଟ୍‌କେ ଆମେ କେନ୍ ବନ୍ଧନୀ ଭିତରେ ଲେଖିପାରମା? ସବୁବେଲେ ଆମେ କୁଟିଲ ବନ୍ଧନୀ ଭିତରେ ଲେଖମା। ଆର୍ କାଣା, ସବୁ ଉପାଦାନକେ ଆମେ କାଣା ଦେଇ ଦେଇ ଲେଖମା? କମା ଦେଇ ଦେଇ ଲେଖମା ତ। ଆର୍ ଗୋଟେ କୁହାଯାଉଥିଲା, ସେଟ୍‌ର ନାଁ ସବୁବେଲେ କେନ୍ ଅକ୍ଷରନେ ହେବା? ଇଂରାଜୀ ଅକ୍ଷରର ବଡ଼ ଅକ୍ଷରନେ ହେବା। ଆର୍ ଯେନ୍ ସେଟ୍‌ର ଯେନ୍ ଉପାଦାନ ଥିବା, ସେ ଉପାଦାନ କେନ୍ ଅକ୍ଷରନେ ହେବା? ଇଂରାଜୀ ଅକ୍ଷରର ଛୋଟ ହରଫନେ ହେବା କି ଛୋଟ ଅକ୍ଷରନେ ହେବା। ହେଟା ତ, ହେଟା ଏବର୍ ତକ୍ ଆମେ ପଢ଼ଲୁ କି ନାଇଁ? ଏବେ ପଢ଼ମା ସେଟ୍‌ର ଧର୍ମ। ଆର୍ ବି ଦେଖଲୁ, ଇଟା ବି ଦେଖଲୁ ଆମେ। କାଣା ଦେଖଲୁ? ଇଟା କାଣା କୁହାଗଲା? ଇଟାକେ ଏପ୍ସିଲନ୍ ବୋଲିକରି କୁହାଗଲା, ଏପ୍ସିଲନ୍। ଏବେ ମନେକର ଲେଖଲି 2 ବିଲଙ୍ଗସ୍ ଟୁ A, ଇଟାର ମତଲବ କାଣା? 2 Aର ଘରେ ଅଛି। ହୁଏ ତ? ଏବେ ମନେକର ତମେ ବିଲଙ୍ଗସ୍ ଟୁ ତମର ବାପା। କାଣା? ତମେ ବିଲଙ୍ଗସ୍ ଟୁ ତମର ବାପା। ଇଟାର ମତଲବ କାଣା? ତମେ କାର ଘରେ ଅଛ? ତମର ବାପାର ଘରେ ଅଛ। ବୁଝିପାରଲ? ବୁଝିପାରଲ ତ? ଇ ବିଲଙ୍ଗସ୍ ଟୁ ବୋଇଲେ କାଣା? ଏବେ ମନେକର ମୁଇଁ ଏନ୍ତା ଦେତି, ଇଟାର ମତଲବ କାଣା? ତମେ ତମର ବାପାର ଘରେ ନାଇଁ ନେ। ହୁଏ ତ? ବୁଝିପାରଲ ତ? ଏବେ ଦେଖମା ଆମେ ସେଟ୍‌ର ଧର୍ମ। କାଣା ଦେଖମା ଏବେ ଆମେ? ସେଟ୍‌ର ଧର୍ମ।